ଆଖି ବନ୍ଦ କର ସମସ୍ତେ, ନିଜର ହସ୍ତକେ ନିଜର ମୁଡ ଉପରେ ରଖ। ପ୍ରଭୁ, ଆଜିର ବାକ୍ୟ ମୋର ଜୀବନରେ ଆଶୀର୍ବାଦ ଆସୁ। ଆଜିର ବାକ୍ୟ ଦ୍ୱାରା ମତେ ତୁମେ କଥା କୁହ। ଆଜିର ବାକ୍ୟ ଦ୍ୱାରା ପ୍ରଭୁ ମୋର ଜୀବନକେ ପରିବର୍ତ୍ତନ କର। ଆଜିର ବାକ୍ୟ ଦ୍ୱାରା ପ୍ରଭୁ ମୁଇଁ ଯେନ୍ ସମସ୍ୟା ନେଇକି ଆସିଛେଁ, ମୁଇଁ ଯେନ୍ ପରିସ୍ଥିତି ନେଇକି ଆସିଛେଁ, ମୁଇଁ ଯେନ୍ ଅଭାବ ନେଇକି ଆସିଛେଁ ପ୍ରଭୁ, ଆଜି ସେ ସମସ୍ୟା, ପରିସ୍ଥିତି, ଅଭାବରୁ ତୁମେ ଦୂର କର। ହଁ ପ୍ରଭୁ, ମୁଇଁ ତୁମର ଉପରେ ବିଶ୍ୱାସ କରସିଁ, ତୁମେ ଯେ ମତେ ଲଜ୍ଜିତ ହେବାକୁ ନାଇଁ ଦିଅ। ଯୀଶୁଙ୍କ ନାମରେ ଆମେନ୍। Hallelujah, hallelujah. ଜୋର ସେ କହେବା ହାଲେଲୁୟା। ଆଉ ମୁଇଁ ପ୍ରଭୁଙ୍କୁ ଧନ୍ୟବାଦ ଦେସି, ଯେନ୍ ଇ ନୂତନ ବର୍ଷର ଦ୍ୱିତୀୟ ମାସର ଲାଷ୍ଟ ରବିବାରରେ ତକ୍ ଆଜ୍ ପ୍ରଭୁ ଆମକୁ ସୁରକ୍ଷିତ ରଖିଛନ୍। ହାଲେଲୁୟା। ଆଉ ମୁଇଁ ବିଶ୍ୱାସ କରସି ଆଜି ପ୍ରଭୁ ପ୍ରତ୍ୟେକଙ୍କୁ ନୂଆ ନୂଆ ବଲ, ନୂଆ ନୂଆ ସାମର୍ଥ୍ୟ, ନୂଆ ନୂଆ ଅଭିଷେକରେ ପରିପୂର୍ଣ୍ଣ କରବାରକେ ଯାଉଛନ୍। Hallelujah, hallelujah. ବାହାର କର ଯୋହନ ଲିଖିତ ସୁସମାଚାର 4ର 14। ଦେଖ, ଯେତେବେଲେ ଗୁଟେ ମଣିଷ୍ୟ ସବୁ ବାଟୁ ଅସ୍ଥାୟୀ ହେଇଯାଏସି, ସବୁ ବାଟୁ ଭାଙ୍ଗି ଯାଏସି, ସବୁ ବାଟୁ ତୃଷିତ ହେଇଯାଏସି, କେନ୍ସି ଠାନେ ବି ତାର ପ୍ୟାସ ନାଇଁ ବୁଝେ, ନା ପଇସାରେ, ନା ଘରର ଶାନ୍ତିରେ, ନା ଆତ୍ମିକ କ୍ଷେତ୍ରରେ, ତାପରେ ସେ ହାରି ଯାଏସି। ହାଲେଲୁୟା। ଆଜ୍ ମନୁଷ୍ୟ ନିଜର ଇଚ୍ଛା ଲାଗି କାଣା ନାଇଁ କରବାର? ନାଇଁ, ମୁଇଁ ସେଠାନକେ ଗଲେ ଭାଲ୍ ଶାନ୍ତି ହେବା, ନାଇଁ, ମୁଇଁ ସେଟାକେ ସେଟା ଟିକେ ଦେଇ ଦେଖଲେ ଭାଲ୍ ଆମର ଘରେ ଝମଲା ନାଇଁ ହୁଏ, ନାଇଁ, ମୁଇଁ ଏନ୍ତା କଲେ ଭାଲ୍ କାଣା ହେବା, ଏନ୍ତା କଲେ ଭାଲ୍ କାଣା ହେବା। ହାଲେଲୁୟା। ଆଜ୍ ପ୍ରତ୍ୟେକ ମନୁଷ୍ୟ ତୃଷିତରେ ଅଛନ୍। ହଁ, ପଢ ଦାଦା। କିନ୍ତୁ ମୁଁ ଯେଉଁ ଜଳ ଦେବି, ହଁ, ତାହା ଯେ କେହି ପାନ କରିବ, ସେ କେବେ ହେଲେ ତୃଷିତ ହେବ ନାହିଁ। ହାଲେଲୁୟା। ଆଜ୍ ଦୁନିଆରେ ତୁମେ ଏନ୍ତା କେନ୍ସି ଲୋକ୍ ନାଇଁନ, ଯେନ୍ ସେ କେନ୍ସି ନା କେନ୍ସିରେ ତୃଷିତ ନାଇଁନ ବୋଲିକରି। ଏନ୍ତା କେନ୍ସି ଜଣେ କହ ତ, ନାଇଁ, ମତେ କିଛି ଦରକାର ନାଇଁ। ଏନ୍ତା କେନ୍ସି ଲୋକ୍ ଗୁଟେକେ ଦେଖ ତ, ନାଇଁ, ମତେ ଆଉ କିଛି ଦରକାର ନାଇଁ। କାହାକେ ପଢ଼ବାରେ ତୃଷିତ ଅଛେ, କିଏ ବିହା ହେବାରେ ତୃଷିତ ଅଛେ, କିଏ ନୌକରିରେ ତୃଷିତ ପାଇମି ବୋଲି ତୃଷିତ ଅଛେ, ତ କିଏ ମୋର୍ ଘରର ଶାନ୍ତି ହଉ ବୋଲି, କିଏ ଆତ୍ମାରେ ବଢ଼ମି ବୋଲି। ହାଲେଲୁୟା। ମଣିଷର ପ୍ୟାସ କେଭେ ବି ନାଇଁ ବୁଝବାର୍। ଆଉ ତାଙ୍କର ପ୍ୟାସ ଏଥିର୍ ଲାଗି ନୁହେଁ ବୁଝେ, ଯଦି ଗୁଟେ ମଣିଷକେ ଶୋଷ କରବା ଆଉ ତୁମେ ଯଦି ତାହାକେ ସରବତ ବି ଦେଇଦବ, ହୋଇପାରେ ଘାକର୍ ଲାଗି ତାର ପ୍ୟାସ ବୁଝି ଯିବା, ଲେକିନ ଫେର୍ ଘା ଗଲେ ଫେର୍ ଶୋଷ ଲାଗବା। ଲେକିନ ଜଣେକେ ଶୋଷ ଲାଗୁଛେ ଆଉ ତୁମେ ଯଦି ତାହାକେ ପାଏନ୍ ଦେବ, ତାର ଶୋଷ ମେଟବା। ହାଲେଲୁୟା। ଆଉ ପ୍ରଭୁ ଯୀଶୁ ଗୁଟେ କଥା କହିଛନ୍, କାଣା କହିଲେ ଦାଦା? ମୁଇଁ, ହଁ। କିନ୍ତୁ ମୁଁ ଯେଉଁ ଜଳ ଦେବି, ହଁ, ତାହା ଯେ କେହି ପାନ କରିବ, ହଁ, ସେ କେବେ ହେଲେ ତୃଷିତ ହେବ ନାହିଁ। କିନ୍ତୁ ମୁଇଁ ଯେନ୍ ପାଏନ୍ ଦେମି, ତାପରେ କାଣା ଲେଖା ହେଇଛେ? ଯେ କେହି। ନା ଏଠାନେ ଜାଏତର କଥା ଲେଖା ହେଇଛେ, ନା ତୁମେ ବଡ ବଡ ଜାଏତ ଆସବ, କି ଛୋଟ ଛୋଟ ଜାଏତ ଆସବ, କି ଗୋରା ଗୋରାଟା ଆଏବ, କି କଲା କଲାଟା ଆଏବ, କି ପାଖୁ ଆଏବ, କି ଦୂରୁ ଆଏବ, ଯେ କେହି, ସେ ଦୁଃଖେ ବି ପଡ଼ିଥାଉ, ଲାଷ୍ଟ ମୋମେଣ୍ଟରେ ବି ଥାଉ, ଦୁନିଆ ତାହାକେ ଠୋକର ବି ମାରି ଦେଇଥାଉ, ଲେକିନ ଯେତେବେଲେ ଜଣେ ତୃଷିତ ପ୍ରଭୁଙ୍କର ପାଖକେ ଆଏସି, ହଁ, କାଣା ହେବା ପ୍ରଭୁଙ୍କର ପାଖକେ ଆଏଲେ? ବରଂ ମୁଁ ତାହାକୁ ଯେଉଁ ଜଳ ଦେବି, ହଁ, ତାହା ଅନନ୍ତ ଜୀବନଦାୟକ ଜଳର ନିର୍ଝର ସ୍ୱରୂପେ ତାହାଠାରେ ଉଛୁଳି ଉଠୁଥିବ। ହାଲେଲୁୟା। ହାଲେଲୁୟା। ତାର ତ ପ୍ୟାସ ବୁଝବା ବୁଝବା, ଦୁନିଆ ବାଲେ ବି ତାର ଠାନୁ ପ୍ୟାସ ବୁଝାବେ। ତୁମକୁ ତ ଶାନ୍ତି ମିଲବା ମିଲବା, ତୁମର ଦେଇ ଦୁନିଆର ଲୋକ ଶାନ୍ତି ପାଇବେ। ତୁମେ ତ ଆରୋଗ୍ୟ ପାଇବ ପାଇବ, ତୁମର ଦେଇ ଦୁନିଆ ଆରୋଗ୍ୟ ପାଇବେ। ହୋଇପାରେ ଆଜ୍ ତୁମେ କେନ୍ସି ସମସ୍ୟାକେ ନେଇକରି ଆସିଛ, ହୋଇପାରେ ତୁମର ଅଭାବ ଅଛେ ଏଇ ଜାଗାରେ, ଲେକିନ ଯେତେବେଲେ ସେ ପରମେଶ୍ୱରଙ୍କର ଜଲକେ ପାନ କରବ, ସେ ପରମେଶ୍ୱରଙ୍କର ଜାଗାକେ ଆସବ, ତୁମର ତ ଅଭାବ ପୂର୍ଣ୍ଣ ହେବା, ଲେକିନ ତୁମର ଦେଇକରି ଉଞ୍ଜା ଲୋକର ଅଭାବ ବି ପୂର୍ଣ୍ଣ ହେବା। ଆଜ୍ ଯଦି ତୁମେ ସୁସ୍ଥତାର ଲାଗି ଇ ଜାଗାକେ ଆଇଛ, ତୁମେ ତ ଇ ଜାଗାରେ ଭଲ୍ ହେବ ହେବ, ଲେକିନ ପ୍ରଭୁ କହୁଛନ୍ ତୁମର ଦେଇ ଅନେକ ଲୋକ ଭଲ୍ ହେବେ। ତୁମେ ଯଦି ଆତ୍ମାରେ ବଢ଼ବାର୍ ଲାଗି ଆଇଛ ତ ଭଲ୍ ହେ, ତୁମେ ଇ ଜାଗାରେ ଆତ୍ମାରେ ତ ବଢ଼ବ, ବଢ଼ବ, ତୁମର ଦେଇକରି ଅନେକ ଲୋକ ଆତ୍ମାରେ ବଢ଼ବେ। ଆଜ୍ ମନୁଷ୍ୟ ତାର ତୃଷିତା ମେଟାବାର୍ ଲାଗି କାଣା ନାଇଁ କରବାର୍? ରୋଗରୁ ସୁସ୍ଥ ହେବାର୍ ଲାଗି ସେ ହସ୍ପିଟାଲକେ ଯାଉଛେ, ବଡ଼ ବଡ଼ ଡକ୍ଟର ଦେଖଉଛେ, ବେଶୀ ବେଶୀ ପଇସା ଖର୍ଚ୍ଚା କରୁଛେ, ଲେକିନ ଫିର ଭି ହାତ ତାର ଖାଲି ହେଇଯାଉଛେ। ହାଲେଲୁୟା, ହାଲେଲୁୟା। ଆଜ୍ ଯଦି ଗୁଟେ ଗରିବଟେ ତାର ଲାଖ ସୁଝବାର୍ ଲାଗି ସେ କାଣା କରୁଛେ? ନାଇଁ, ମୁଇଁ ଇତେ ଇ 1 ଲାଖ ଅଛେ, ଇ 1 ଲାଖ ଅଛେ, ଇ ଗୁଟେ କର୍ଜା ଆନି ଆମି, ତାପରେ ମୋର ସବୁ କର୍ଜା ପାର ହେଇଯିବା ବଲେ। ଲେକିନ ଶୟତାନ କେବେ ବି ନାଇଁ ଚାହେ ଯେ ତୁମେ ସୁଖରେ ରହ ବୋଲି କରି। ସେ ଗୁଟେ କର୍ଜା ସୁଝବାର୍ ଲାଗି ଫେର୍ ଗୁଟେ କର୍ଜା କରବ, ସେ ଯୁଡ଼େ କର୍ଜା ସୁଝବାର୍ ଲାଗି ଆଉ ଗୁଟେ କର୍ଜା କରବ। ଏନ୍ତା ଦିନେ ବୁଡ଼େଇ ଦେସି ଯେନ୍ ଆଜ୍ ସମସ୍ତେ ତୃଷିତରେ ଅଛନ୍। ଆଜ୍ ଘରର ଶାନ୍ତିର ଲାଗି ଲୋକ କାଣା ନାଇଁ କରବା? ନାଇଁ, ମୁଇଁ ଏନ୍ତା କରମି ମୋର୍ ସ୍ତ୍ରୀକେ ବଏଲେ ଶାନ୍ତି ହେବା, ନାଇଁ, ମୁଇଁ ଶାଢ଼ୀଟେ ଘିନି ଆନିଦେମି ବଏଲେ ଶାନ୍ତି ହେବା। କପଡ଼ା ଘରେ ପେକ୍ ହେଇଯିବା, ଲେକିନ ସେ ଶାନ୍ତି ବଲବାର ଜିନିଷ ନାଇଁ ହୁଏ। ଆଜ୍ ସେ ସ୍ୱାମୀ ମୋର୍ ଏନ୍ତା କରମି ବଏଲେ ଖୁଶ ହେବା, ନାଇଁ, ମୁଇଁ ତାର କଥା ମାନମି ବଏଲେ ଖୁଶ ହେବା। କେହି ବି ତୁମକୁ ବୁଝି ନାଇଁ ପାରନ୍ ଇ ଦୁନିଆରେ ସିବାୟ ପରମେଶ୍ୱରଙ୍କର। ଆଜ୍ ତୁମେ ମନୁଷ୍ୟକେ ଯେତେ ତୁମେ ସୁଧରୁ ବୋଲି ଚାହବ, ଯେତେ ତୁମେ ତାହାକେ, ହଁ, ଭଲ୍ ରାସ୍ତାକେ ଆନବ, ସେ ସେତେ ଗଲତ ରାସ୍ତାରେ ଯିବା। ଲେକିନ ଯେନ୍ ଦିନେ ତୁମେ ପ୍ରଭୁଙ୍କର ରାସ୍ତାରେ ଆଇବ, ତୁମର ପଛେ ପଛେ ସେ ଭି ଆଇବ। ହାଲେଲୁୟା, ହାଲେଲୁୟା, ହାଲେଲୁୟା। ହଁ ଦାଦା, ପଢ଼ ଯୋହନ 6ର 35କେ ଟିକେ ଦେଖମା। ଲେକିନ ଦେଖ, ସେ ସ୍ତ୍ରୀ, ସେଠାନେ ଗୁଟେ ଶମରୀଣ ସ୍ତ୍ରୀର କଥା ପଡ଼ିଛେ। ହାଲେଲୁୟା। ଆଉ ସେ ପିଆସା ଥିଲା। କାଏଁଥିର୍ ପିଆସା ଥିଲା? ତାର ଜିନ୍ଦଗିରେ ସେ ପିଆସା ଥିଲା। ଶାନ୍ତି ବଲବାର ଜିନିଷ ନାଇଁ ଥେ, ଆନନ୍ଦ ବଲବାର ଜିନିଷ ନାଇଁ ଥେ। ସେ ଛଅ ଛଅଟା ଲୋକର ସାଙ୍ଗେ ତାର ଅଫେୟାର ଥିଲା, ଲେକିନ ଫିର ଭି ତାର ଜୀବନରେ ଶାନ୍ତି ବଲବାର ଜିନିଷ ନାଇଁ ଥେ। ଲେକିନ ଯେନ୍ ଦିନେ ସେ ପରମେଶ୍ୱରଙ୍କର ପାଖକେ ଆଇଲା, କେନ୍ ଜାଗାକେ ଆଇଲା କି? ସେ ନାଇଁ, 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 କେନ୍ ଜାଗାକେ ଆଇଲା କି? କୁଆଁକେ ଆଇଲା। ହାଲେଲୁୟା। ଯେ କୁଆଁକେ ଆଏସି, ସେ କେବେ ତୃଷିତ ହେଇକରି ନାଇଁ ଯାଏ। ଆଜ୍ ବି ତୁମେ ସେଇ କୁଆଁକେ ଆଇଛ, ଆଜ୍ ପ୍ରଭୁ କହୁଛନ୍, ତୁମେ ବି ଇ ଜାଗାରୁ ତୃଷିତ ହେଇକରି ନାଇଁ ଯାଅ। ଇଠାନେ ଡ୍ରେସ ଆଉ ଚେହେରା ନାଇଁ, ଇଠାନେ ମନ ବଦଲାବାର କଥା କହେସନ୍। କାରଣ ପରମେଶ୍ୱର କହିଛନ୍, ଯୋହନ ଗୁଟେ କଥା କହିଛନ୍, ମନ ପରିବର୍ତ୍ତନ କର, ତୁମର ଆଶୀର୍ବାଦ, ତୁମର ଶାନ୍ତି, ତୁମର ଘରର ଉନ୍ନତି ସନ୍ନିକଟ। ହାଲେଲୁୟା। ତୁମେ ଜବ ତକ ମନକେ ନାଇଁ ବଦଲାବ, ସେଇ ଆଶୀର୍ବାଦ, ସେ ସୁସ୍ଥତା ସବୁ କିଛି ତୁମର ଠାନୁ ଦୂରରେ ଥିସି। ଆଜ୍ ଗୁଟେ ପରିବାରରେ ଶାନ୍ତି ଏଥିର୍ ଲାଗି ନାଇଁ ଆସେ, ଆଜ୍ ଗୁଟେ ପରିବାରରେ କର୍ଜା ଏଥିର୍ ଲାଗି ନାଇଁ ଇଏ ହୁଏ, ଆଜ୍ ଗୁଟେ ପରିବାରରେ ଆଶୀର୍ବାଦ ଏଥିର୍ ଲାଗି ନାଇଁ ଆସେ, କାରଣ ଆଜ୍ ତକ୍ ସେମାନେ ଚର୍ଚ୍ଚକେ ସିନା ଆଉଥିସନ୍, ଲେକିନ ତାକର ମନ ଆଜ୍ ତକ୍ ନାଇଁ ବଦଲି ଥାଏ। ହାଲେଲୁୟା। ପ୍ରଭୁ ଯେନ୍ ଜାଗା ଠାନେ କହୁଥିସନ୍, ସେ ଜାଗାରେ ତ ଥିସନ୍, ଲେକିନ ସେ ପ୍ଲେସରେ ନାଇଁ ଥାନ୍। ହାଲେଲୁୟା, ହାଲେଲୁୟା। ସେ କୁଆଁ ଗୁଟେ ଏନ୍ତା କୁଆଁ ଏ। ସେ ସ୍ତ୍ରୀ କାଁ ବଏଲା? ଇ କୁଆଁ ଆମର ବଂଶଗତ କୁଆଁ ଏ। ଇ କୁଆଁରେ ଆମେ ସବେ କାଣା ପାଇଛୁଁ? ଆଶୀର୍ବାଦ ପାଇଛୁଁ। ହାଲେଲୁୟା, ହାଲେଲୁୟା, ହାଲେଲୁୟା। ପ୍ରଭୁ ଯୀଶୁଙ୍କୁ ସେ ସ୍ତ୍ରୀ କେନ୍ ଠାନେ ଭେଟ ହେଲା? କେନ୍ ଠାନେ ଭେଟ ହେଲା? କେନ୍ ଠାନେ? କୁଆଁ ଠାନେ। ହାଲେଲୁୟା, ହାଲେଲୁୟା। ସମସ୍ତେ କୁହ, କୁଆଁ ଠାନେ ବୋଲ। ହାଲେଲୁୟା, ହାଲେଲୁୟା। ସେଟା ସେ କୁଆଁ ଥିଲା ଯେନ୍ ଇସ୍ରାଏଲର ଲୋକମାନେ ସେ କୁଆଁରେ ଆଶୀର୍ବାଦ ତାଙ୍କର ସବୁ ପୂରଣ ହେଇଥିଲା। ହାଲେଲୁୟା। ଆଜ୍ ପରମେଶ୍ୱର କହିଛେ, ଯେ ମୋର୍ କୁଆଁକେ ଆଇବା, ଯେ ମୋର୍ ପାଖକେ ଆଇବା। ହଁ ଦାଦା, ପଢ ସେଟା 6ର 35। ସେଥିରେ ଯୀଶୁ ସେମାନଙ୍କୁ କହିଲେ। ହଁ, ସେଥିରେ ଯୀଶୁ ସେମାନଙ୍କୁ କହିଲେ। କେନ୍ ମାନଙ୍କୁ କହିଲେ? ଆଜ୍ ଯେନ୍ ମାନଙ୍କୁ ଏ ତୃଷିତ ଅଛ। ହୋଇପାରେ ଆଜ୍ ତୁମର ଭାଇର ଲାଗି ଆଇଛ। ପ୍ରଭୁ ଯୀଶୁ ସେମାନଙ୍କୁ କହୁଛନ୍, ଆଜ୍ ଯେନ୍ ମାନେ କେନ୍ସି ନା କେନ୍ସି ବିଷୟରେ ତୃଷିତ ଅଛନ୍, କିଏ କାହାର ଘରର ଶାନ୍ତିର ଲାଗି, କିଏ କାହାର ସ୍ତ୍ରୀକେ ସୁଧରାବାର ଲାଗି, କିଏ କାହାର ପୁଅକେ ସୁଧରାବାର ଲାଗି, କିଏ କାହାର ଭାଇର ଲାଗି ଆଇଛେ, ତ କିଏ କାହାର ଭଉଣୀର ଲାଗି ଆଇଛେ, ତ କିଏ ଇ ଜାଗାରେ କାହାର ମାର ଲାଗି ଆଇଛେ। ଆଉ ପ୍ରଭୁ ସେମାନଙ୍କୁ କାଣା କହୁଛନ୍? ହଁ ଦାଦା, କାଣା କହିଲେ? ମୁଁ ସେହି ଜୀବନଦାୟକ ଆହାର। ଆଉ ମୁଇଁ ସେଇ ଜୀବନଦାୟକ ଆହାର, ଯେନ୍ ଜୀବନ ତୁମକୁ ଦରକାର ଅଛେ, ମୁଇଁ ସେ ଶାନ୍ତି ହେ, ମୁଇଁ ସେ ଉନ୍ନତି ହେ, ମୁଇଁ ସେଇ ଜିନିଷ ହେ, ଯେନ୍ ଜିନିଷ ତୁମେ ଖୋଜୁଛ, ଆଉ ଆଜ୍ ଥକି କରି ଇ ଜାଗାକେ ଆସିଛ। ହଁ। ଯେ ମୋ ନିକଟକୁ ଆସେ, ହଁ, ସେ କଦାପି କ୍ଷୁଧିତ ହେବ ନାହିଁ। ହାଲେଲୁୟା। ଆଉ ଯିଏ ମୋର୍ ପାଖକେ ଆବା ନାଇଁ କେଁ, ସେ କେଭେ ବି ତୃଷିତ ନାଇଁ ହୁଏ, ସେ ଆଉ ନାଇଁ ଖୁଜେ। ଆଜ୍ ଯଦି ତୁମେ ପଇସା ଖୁଜୁଛ ନାଇଁ କେଁ, ଇ ଜାଗାକେ ଆବ ବୋଇଲେ ଆଜ୍ ଠାନୁ ତୁମର ପଇସା ଖୁଜା ବନ୍ଦ। ତୁମେ କାଣା ଖୁଜବ? ପ୍ରଭୁକେ ଖୁଜବ। ଆଜ୍ ଯଦି ତୁମେ ତୁମର ଘରର ଶାନ୍ତି ଖୁଜବାର ଲାଗି ଆଉଛ ବୋଇଲେ, ଇ ଜାଗାକେ ଯଦି ଗୋଡ଼ ଦେଲ ବୋଇଲେ, ପ୍ରଭୁ ତୁମର ଜୀବନରେ ତ ଶାନ୍ତି ଦେବେ, ତୁମର ଦେଇକରି ଅନେକ ଲୋକକୁ ଶାନ୍ତି ଦେବେ। ପ୍ରଭୁ କାଁ ବୋଇଲେ? ଯିଏ ମୋର୍ ପାଖକେ ଆବା, ସେ କେନ୍ଠାନେ ଥିଲେ? କୁଆଁରେ ଥିଲେ। ଆଉ ଯିଏ ସେ କୁଆଁ ପାଖକେ ଆବା, ସେ ଶମରୀୟ ସ୍ତ୍ରୀ କୁଆଁ ପାଖକେ ଆଇଲେ କି ପ୍ରଭୁ ଯୀଶୁ କୁଆଁ ଧରିକରି ତାର ପାଖକେ ଗଲେ? ହାଲେଲୁୟା। ଆଜ୍ ବି ସମସ୍ତେ କୁଆଁ ପାଖକେ ଆଇଛେ, ସମସ୍ତେ କହ, ମୁଇଁ କୁଆଁ ପାଖକେ ଆଇଛେ, ମୁଇଁ ଇ ଜାଗାରୁ ଖାଲି ହାତେ ନାଇଁ ଯାଏ। ହାଲେଲୁୟା। ତୁମେ କେଭେ ଭାବିଛ କୁଆଁ କେଡ଼େ ବଡ଼ ଆଶୀର୍ବାଦ ଜିନିଷ ଏ? ଯେତେବେଲେ ଆମେ ଦେଖସୁଁ ମୋଶା ସିଫୋରାକେ କେନ୍ଠାନେ ଭେଟ ହେଲା ଜାନିଛ? ଆଁ? ହାଲେଲୁୟା। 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 ଯେନ୍ ମୋଶା ତାର ଯେନ୍ ଜିନିଷ ଅଭାବ ଥିଲା, ତାର ସ୍ତ୍ରୀକେ ଖୁଜୁଥିଲା, ସେ କୁଆଁରେ ପାଇଲା। ଆଉ ଯେତେବେଲେ ଆମେ ଇସାକକେ ଦେଖସୁଁ, ସେ ଇସାକ ରିବିକାକେ କେନ୍ଠାନେ ପାଇଲା ଜାନିଛ? କୁଆଁରେ ପାଇଲା। ଯେତେବେଲେ ଆମେ ଯାକୁବକେ ଦେଖସୁଁ, ଯାକୁବ ତାର ସ୍ତ୍ରୀକେ କେନ୍ଠାନେ ପାଇଲା ଜାନିଛ? ଆଜ୍ ବି ତୁମେ ଯେନ୍ ଜିନିଷ ଖୁଜୁଛ, ସେଟା ଆଜ୍ ପାଇବ। ହାଲେଲୁୟା। କାରଣ ଆଜ୍ ତୁମେ ସେ କୁଆଁରେ ଆସିଛ, ଯେନ୍ କୁଆଁରେ କେହି ବି ଖାଲି ହାତେ ନାଇଁ ଯାନ୍। ଆଜ୍ ଇଟା ସେ କୁଆଁ ଏ, ଇଠାନେ ଯେ ବି ଆଏସି, ସେ ତୃପ୍ତ ହେଇକରି ଯାଏସି, ଉଛଲି ପଡସି। ହାଲେଲୁୟା, ହାଲେଲୁୟା। ଆଉ ଆଜିର ବାକ୍ୟ କାଣା ଏ? ସ୍ଥାନ, ଜାଗା। ହାଲେଲୁୟା। ସମସ୍ତେ ଧ୍ୟାନ ସେ ଶୁନବେ, କାରଣ ଆଜିର ବାକ୍ୟରେ ତୁମର ଜୀବନ ବଦଲବାର କେ ଯାଉଛେ। ହାଲେଲୁୟା। ବାହାର କର, ଦେଖମା ଗୁଟେ ପୁସ୍ତକ, ଇଏ ଯାତ୍ରା ପୁସ୍ତକ 33ର 21, ଧ୍ୟାନ ସେ ଶୁନ। ସଦାପ୍ରଭୁ କହିଲେ। ହଁ, କିଏ କହିଲେ? ସଦାପ୍ରଭୁ। ମନୁଷ କହିଲେ, ପାଷ୍ଟର କହିଲେ, ବାପା କହିଲେ, ରାଜା କହିଲେ? ଯେ ଦୁନିଆକେ ବନେଇଛେ ସେ କହିଲେ। ସେ କାଣା କହିଲେ? ଆମ୍ଭ ନିକଟରେ ଏକ ସ୍ଥାନ ଅଛି, ତୁମେ ସେହି ଶୈଳ ଉପରେ ଠିଆ ହେବ। ହାଲେଲୁୟା। ଦେଖ, ବାକ୍ୟକେ ଠିକ ସେ ଧ୍ୟାନ ଦିଅ, ସବ ଲେଖି ସାରିଲ ବୋଲେ ଇଫାଲ ଦିଅ। ପ୍ରଭୁ ଯୀଶୁ କାଣା କହିଲେ? ସେ ଜାଗାରେ ଗୁଟେ ସ୍ଥାନ ଅଛେ, ତୁଇ ସେଠାନେ ଠିଆ ହେବୁ ବୋଇଲେ ଭାଇ, କେନ୍ଠାନେ ଅଛେ ସେ ସ୍ଥାନ? ମୋର୍ ପାଖେ ଅଛେ ବୋଇଲେ। ପ୍ରଭୁ ଯୀଶୁ କାଁ ବୋଇଲେ? ମୋର୍ ପାଖେ ଗୁଟେ ଏନ୍ତା ଜାଗା ଅଛେ, ଯେନ୍ ମୁଇଁ ତୋତେ ସେ ଜାଗାରେ ଯଦି ତୁଇ ଠିଆ ହେଲୁ, ତୋର୍ ଜୀବନର ଶାନ୍ତି ଆସବା, ତୋର୍ ଜୀବନରେ ଉନ୍ନତି ଆଏବା। ଯେନ୍ ଜିନିଷ ଲେ ତୁଇ ଖୁଜୁଛୁ, ଯେନ୍ ଜିନିଷ ଲାଗି ତୁଇ ହଇରାଣ ହଉଛୁ, ଯେନ୍ ଜିନିଷ ଲାଗି ତୁଇ ତରସୁଛୁ, ସେଇ ଜିନିଷ ତୁଇ ସେଇ ଜାଗାରେ ପାଇବୁ। ହାଲେଲୁୟା। ଆଜ୍ ମନୁଷ୍ୟ ନିଜର ଶାନ୍ତିର ଲାଗି କେନ୍ କେନ୍ ଜାଗାରେ ଠିଆ ନାଇଁ ହେବାର୍। ହସ୍ପିଟାଲରେ ଘାଏ ଯାଇକରି ଠିଆ ହେଇ ଦେଖୁଛେ, ଭାଇଲ୍ ମୋର୍ ଭାଇ ଭଲ୍ ହେବା କେଁ, ଭାଇଲ୍ ମୋର୍ ଇଏ ହେବା କେଁ, ଏନ୍ତା କରି କରି ସେ ହସ୍ପିଟାଲ ଠାନେ ବି ଠିଆ ହେଇ ଦଉଛେ। ଆଜ୍ ମନୁଷ୍ୟ ନିଜର ଶାନ୍ତିର ଲାଗି, ନିଜର ଉନ୍ନତିର ଲାଗି, ନିଜର ସବୁ କାମ ଲାଗି ଆଜ୍ କେନ୍ କେନ୍ ଜାଗାରେ ଠିଆ ନାଇଁ ହେବାର୍, ମନୁଷ୍ୟ ତ ଗଲତ ଜାଗାରେ ବି ଠିଆ ହେଇ ଦଉଛେ। ହାଲେଲୁୟା, ହାଲେଲୁୟା। ଲେକିନ ଗୁଟେ ବିଷୟ ତୁମକୁ ଜାନବାର ବହୁତ ଜରୁରୀ ହେ। ଯେନ୍ ଜିନିଷ ତୁମେ ଖୁଜୁଛ ନାଇଁ କେଁ, ତୁମେ ଦୁନିଆ ବୁଲି ଆସ, କେହି ନାଇଁ ପାଅ। ଯେନ୍ ଶାନ୍ତି ଖୁଜୁଛ ନାଇଁ କେଁ, ସେ ଶାନ୍ତି କେବଳ ପରମେଶ୍ୱରଙ୍କ ପାଖେ ଅଛି। ସେଇ ଶାନ୍ତି କେବଳ ଇଠାନେ ହିଁ ପାଇବ। ଆଉ ପ୍ରଭୁ ଯୀଶୁ ଗୁଟେ କଥା କହିଲେ, ମୋ ଠାନେ ଯେନ୍ ଜାଗା ଅଛେ, ସେଟା ତୋର୍ ଲାଗି ଏକୁରେଟ ଜାଗା। ଆଜିର ଦିନରେ, ରବିବାର ଦିନେ ଅନେକ ଲୋକ କିଏ ପିକନିକ ଯାଇଥିବା, ଅନେକ ଲୋକ କିଏ ମଲକେ ଯାଇଥିବେ, ଅନେକ ଲୋକ କେନ୍ ପିଲା ଟୁକେଲ ବୁଲି ଯାଇଥିବେ, ଅନେକ ଲୋକ ଆଜ ବିହା ଭୁଜିରେ ମାତିଥିବେ। ଲେକିନ ଆଜ ତୁମେ ଯେନ୍ ଜାଗାକେ ଆସିଛ ନାଇଁ କେଁ, ପ୍ରଭୁ ତୁମର ପରିଶ୍ରମକେ ଦେଖିଛନ୍। ଆଉ ପରମେଶ୍ୱରଙ୍କର ବାକ୍ୟରେ ଲେଖା ହେଇଛେ, ତୁମର ପରିଶ୍ରମ କେବେ ବି ବେକାର ନାଇଁ ଯାଏ, କାରଣ ମୁଇଁ ହିଁ ସେ ଏକୁରେଟ ଜାଗା ଏ ବୋଲସନ୍। ଯେତେବେଲେ ବୋରିଂ କୁଡ଼ସନ୍, ଆସନ୍ କି ସେଟା ଯାଇକରି କୁଡ଼ି ଦେସନ୍ ଭାଇ? ସେମାନେ ଦେଖସନ୍, କେନ୍ ଜାଗାରେ କୁରମୁ ବେଲେ ପାଏନ୍ ଦେବା। ହାଲେଲୁୟା। ଗୁଟେ ଜାଗା ଦରକାର। ଯେନ୍ତା କି ସବୁ ଜିନିଷରେ ଗୁଟେ ଟିଭିଟେ ଘିନଲ, ହଁ, ଟିଭିକେ ବାଥରୁମରେ ଲଗେଇ ଦିଅ ବଲସ ଭାଇ, ହେଁ? ତାର ଲାଗି ଗୁଟେ କାଣା ରଖାଯାଏସି? ଜାଗା ରଖାଯାଏସି। ଫ୍ରିଜଟେ ଘିନଲ, ଫ୍ରିଜଟେ ସେ ଲାଟ୍ରିନ୍ ହଲରେ ଭରି ଦେସ ଭାଇ, ତାର ଲାଗି ଫେର ଗୁଟେ ଜାଗା ଦରକାର। ଚପଲ ରଖବାରଟା ଜାଗା ଦରକାର। ଆଜ୍ ବିଶ୍ୱାସୀ ମାନଙ୍କର ଲାଗି ଫେର ଗୁଟେ ଜାଗା ଦରକାର। ଆଉ ସେଇ ଜାଗା ଯଦି ତୁମର ଉନ୍ନତି ଦରକାର, ଯଦି ତୁମର ଶାନ୍ତି ଦରକାର, ଯଦି ତୁମକୁ ଆନନ୍ଦ ଦରକାର, ପ୍ରଭୁ କହୁଛନ୍, ସେଇ ସବୁ ପାଇବୁ ବେଲେ ମୋର୍ ଠାନେ ହିଁ ସେ ଜାଗା ଅଛେ। ହଁ ଦାଦା, ପଢ ସେଟାକେ ଫେର ଗାଏ। ସଦାପ୍ରଭୁ କହିଲେ, ହଁ। ଦେଖ, ହଁ। ଆମ୍ଭ ନିକଟରେ ଏକ ସ୍ଥାନ ଅଛି, ହଁ। ତୁମେ ସେହି ଶୈଳ ଉପରେ ଠିଆ ହେବ। ହାଲେଲୁୟା। ଆଉ ପ୍ରଭୁ ଇ ଜାଗାରେ ପ୍ରତ୍ୟେକଙ୍କୁ କହୁଛେ, ମୋର୍ ପାଖେ ତୁଇ ଯେନ୍ ଜିନିଷ ଖୋଜୁଛୁ ନାଇଁ କେଁ, ସେ ଜିନିଷର ଜାଗା ମୋର୍ ଠାନେ ଅଛେ। ହାଲେଲୁୟା, ହାଲେଲୁୟା। ଆଜ୍ ମନୁଷ୍ୟ ସେହି ଜିନିଷ ସବୁ ହାସିଲ କରବାର ଲାଗି ଗଲତ ଜାଗାରେ ଠିଆ ହେଇ ଦଉଛେ। ହାଲେଲୁୟା, ହାଲେଲୁୟା। ଗୁଟେ ବିଷୟଟେ ଦେଖମା, ଲୂକ ଲିଖିତ ସୁସମାଚାର 6ର 6 ଅଧ୍ୟାୟକେ, କାରଣ ଇଟା ଆମର ଚର୍ଚ୍ଚର ସବକର ଠାନୁ ଫେମସ ବାକ୍ୟ ଏ। ଆଉ ଇ ଜାଗାରେ ଆମେ ଗୁଟେ ବିଷୟକେ ଦେଖବାରକେ ପାଇସୁଁ, ପଢ। ସେ ଆଉ ଏକ ବିଶ୍ରାମବାର ଦିନରେ, ହଁ। ସମାଜ ଗୃହରେ ପ୍ରବେଶ କରି, ହଁ। ଶିକ୍ଷା ଦେଉଥିଲେ। ହାଲେଲୁୟା। ହାଲେଲୁୟା। ଆଉ ଦେଖ, ପ୍ରଭୁ ଯୀଶୁ ସେ ଗୁଟେ ଚର୍ଚ୍ଚକେ ଗଲେ ଆଉ ସେଠାନେ ଗୁଟେ ଏନ୍ତା ରବିବାର ଦିନର ପ୍ରାର୍ଥନା ହଉଥାଏ, ଆଉ ସେଠାନେ କାଣା କଲେ? ପ୍ରଚାର କରବାରକେ ଲାଗଲେ। ହାଲେଲୁୟା। ହଁ ଦାଦା, ତାପରେ କାଣା ହେଲା? ସେଠାରେ ଜଣେ ଲୋକ ଥିଲା, ହଁ। ତାହାର ଡାହାଣ ହାତ ଶୁଖି ଯାଇଥିଲା। ହାଲେଲୁୟା। ହାଲେଲୁୟା। ତାର କାଣା ହେଇଥିଲା? ଶୁଖି ଯାଇଥିଲା। ହାତ ନାଇଁ ଶୁଖିଥାଏ। କାଣା ହେଇଥିଲା? ତାର ଭୁଜନି ହାତ ଶୁଖି ଯାଇଥିଲା। ହାଲେଲୁୟା। ତାର ଦୁହି ଆଁଖ ଶୁଖି ଯାଇଥିଲା ଭାଇ, ତାର ଦୁହି ଗୋଡ଼ ଶୁଖି ଯାଇଥିଲା ଭାଇ, ତାର ସବୁ ଆଡୁ ଫିଟଫାଟ ଥିଲା, ଲେକିନ ଗୁଟେ ଜିନିଷ କମଜୋର ଥିଲା, ତାର ଭୁଜନି ହାତ କାଣା ହେଇଥିଲା? ଆଜ୍ ବି ଇ ଜାଗାରେ ଯେତେ ଅଛ ନାଇଁ କେଁ, କାହାର ସ୍ୱାମୀ ଠିକ ଅଛେ ବେଲେ ପୁଅ ଶୁଖି ଯାଇଛେ, କାହାର ଯଦି ପୁଅ ସ୍ୱାମୀ ଠିକ ଅଛେ ବେଲେ କମାନି ଶୁଖି ଯାଇଛେ, ଯଦି ତାର କମାନି ଯଦି ବଢ଼ିଆ ହଉଛେ ବେଲେ ତାର ଝି ଫାଲ ଶୁଖି ଗଲାନ। ଆଜ୍ ଯଦି ସବୁ ଠିକ ଅଛେ ବେଲେ କେନ୍ସି ରୋଗରେ, ଆଜ୍ ବି ମନୁଷ୍ୟ କେନ୍ସି ନା କେନ୍ସି ଜିନିଷରେ ଶୁଖି ଯାଇଛେ। ଆଉ ସେ ଶୁଖା ଲୋକ କେନ୍ଠାନେ ଥିଲା? ସେ ଚର୍ଚ୍ଚରେ ବସିଥିଲା। ହାଲେଲୁୟା, ହାଲେଲୁୟା। ଆଉ ସେଇ ଲୋକ ସେଇ ଚର୍ଚ୍ଚରେ ତୁମର ମେତାର ବସିଥାଏ। ଆଉ ସେଇ ଜାଗାରେ ପ୍ରଭୁ ଯୀଶୁ ପ୍ରଚାର କରୁଥିଲେ। ଆଜ୍ ବି ଏନ୍ତା କେନ୍ସି ଲୋକ ଅଛନ୍ ଯେନ୍ କାହାରି ଆର୍ଥିକ ସ୍ଥିତି ଶୁଖି ଯାଇଛେ। ଆଜ୍ ବି ଇ ଜାଗାରେ ଏନ୍ତା କେନ୍ସି ଲୋକ ଅଛନ୍, ତାର ପାରିବାରିକ ସ୍ଥିତି ଶୁଖି ଯାଇଛେ। ଆଜ୍ ବି ସମସ୍ତେ ଠିକ ଅଛନ୍, ଲେକିନ ପରିବାରରେ କିଏ ଗୁଟେ ଅଶାନ୍ତିରେ ଶୁଖେଇ ଦଉଛେ। ଇ ବାଟୁ ପଇସା ଆନୁଛୁ, ସେ ଫାଲ ପଲେଇ ଯାଉଛେ। ନାଇଁ, ଇଥର ସୁଝି ଦେମୁ ସବୁ ବେଲେ ସେ ଇଏ ହଉଛେ ଯେ। ଆଜ୍ ମନୁଷ୍ୟ ସବୁ ଆଡୁ ତ ଠିକ ଅଛେ, ଲେକିନ କେନ୍ସି ନା କେନ୍ସି ବିଷୟରେ ତୃଷିତ ଅଛେ, ଶୁଖି ଯାଇଛେ। ଆଜ୍ ଯାହାକେ ବି ହାତ ମାର, ତୁମେ କାଣା ଓକେ ଅଛ ବେଲେ ସେ ନିଶ୍ଚୟ କହେବା, ସବୁ ତ ଠିକ ଅଛେ, କାଶ ମୋର ନୌକରି ହେଇଯାଏତା। ନୌକରି ବାଲାକେ କହେବ, ମୋର ଛୁଆ, ମୋର ଠାନେ ତ ନୌକରି ଅଛେ, ଲେକିନ ମୋର ଛୁଆ ଭଲ ହେଇଯାଏତା। ଯାର ଛୁଆ ଭଲ ଅଛେ, ତାହାକେ କହେବ, କାଁ କରବ, ମୋର ଛୁଆର ନୌକରି ନାଇଁ ନ। ହାଲେଲୁୟା। ଆଉ ସେଇ ବି ସେ ସମାଜ ଗୃହରେ, ସେ ଚର୍ଚ୍ଚରେ ବସିଥିଲା। ହଁ ଦାଦା। ଆଉ ସେ କିଏ ଜାଣି ବିଶ୍ରାମବାର ଦିନରେ ସୁସ୍ଥ କରନ୍ତି, ହଁ। ଏହା ଦେଖିବା ପାଇଁ ଶାସ୍ତ୍ରୀ ଓ ଫାରୂଶୀମାନେ ତାହାଙ୍କୁ ଲକ୍ଷ୍ୟ କରି ରହିଲେ। ହାଲେଲୁୟା। କାରଣ ଶାସ୍ତ୍ରୀ ଓ ଫାରୂଶୀମାନେ ଭଲସେ ଜାନିଛନ୍ ଯେନ୍ ଇ ରବିବାର ଦିନେ ବି ଭଲ କରି ପାରସି, ଆଉ ସେଇଟାକେ ସେମାନେ ନଜର କରୁଥିଲେ, ଲେକିନ ଯେତେ ଲୋକ ବସିଥିଲେ ସେମାନଙ୍କର ଧ୍ୟାନ ନାଇଁନ। ହାଲେଲୁୟା। ଆଜ୍ ଶୟତାନ ଜାନି ସାରଲାନ, ତୁମକୁ ଯେନ୍ ଶୟତାନ ଲାଗିଛେ, ଅଭାବର, କର୍ଜାର, ଝମଲାର, ନିଶାର, ରୋଗର, ସେ ଶୟତାନ ଜାନଲାନ, ଇ ଆଜ୍ ଯାଇଛେ ବଏଲେ ଇ ଚର୍ଚ୍ଚରୁ ଭଲ ହେଇକରି ଆଏବା, ଲେକିନ ତୁମର ବିଶ୍ୱାସ ନାଇଁନ। ତୁମକୁ ଏଥିର୍ ଲାଗି ତ ଆସବା ବେଲେ ମନା କରବା। ନାଇଁ ଯା, ଇଏ କରମା, ଏନ୍ତା କରମା, ସେନ୍ତା କର। କାରଣ ସେ ଜାନିଛେ, ଇ ଯଦି ଯିବା ବେଲେ ମୁଇଁ ଇତାର ଜୀବନରୁ ଯିମି। ଶୟତାନ ଜାନି ସାରିଲାନ, ଲେକିନ ସେ ବିଶ୍ୱାସୀ ମାନେ ଆଜ୍ ତକ୍ ନୁହେଁ ଜାନବାର ତାର କି ମୁଇଁ ଚର୍ଚ୍ଚକେ ଯିମି ବେଲେ ଆଜ୍ ଭଲ୍ ହେଇକରି ଆଏମି। ହାଲେଲୁୟା, ହାଲେଲୁୟା, ହାଲେଲୁୟା। ଶୟତାନକେ ଜନା ଅଛେ, ଇ ଯେନ୍ ଜାଗାକେ ଯାଉଛେ ସେ ଜାଗାରେ ମୋର କିଛି ନାଇଁ ଚଲେ, କାରଣ ସେ ଜାଗାରେ ଉପର ବାଲାର ଚଲସି। ଲେକିନ ସେ ବିଶ୍ୱାସୀ ମାନକୁ ଜଣା ନୁହେଁ ଯାଏତା। ହାଲେଲୁୟା, ହାଲେଲୁୟା। ଆଉ ପବିତ୍ର ଆତ୍ମା ଗୁଟେ ବଢ଼ିଆ କଥାନୀଟେ କହୁଛନ୍, ଯେନ୍ତା କି ତୁମେ ସବେ ଶୁନିଥିବ। ଟୁପି ବାଲାର କଥାନୀ ଶୁନିଛ କି ନି? ଗୁଟେ ଟୁପି ବାଲାଟେ ଥିଲା, ଆଉ ସେ ଟୁପି ବିକି ଯାଉଥିଲା। ଖରା ମାସେ ଗଛ ଉପରେ, ଗଛ ତଲେ ଶୁଇଥିଲା, ଆଉ ତାର ଟୁପି ମାନକୁ କିଏ ନେଇଗଲେ? ମାକଡ଼ ନେଇଗଲେ। ସବ୍ ଟୁପିକେ ମାକଡ଼ ନେଇଗଲେ ବୋଇଲେ ତାପରେ ସେ ବି କେନ୍ତା କରମି, କେନ୍ତା କରମି ବୋଇଲା, ଗଛ ଉପରକେ ଚଢ଼ଲା ଆଉ ଆଚ୍ଛା ହଉ, ଇମାନେ ତ ମାକଡ଼ ଅନ୍ ବୋଇଲା, ଆଉ ତାର ଟୁପିକେ ଗଛ ଉପରୁ କାଣା କଲା? ତ ସେ ସବୁ ମାକଡ଼ କେନ୍ତା କଲେ? ଫିକି ଦେଲେ। ସବ୍ ଟୁପିକେ ଧରଲା ଆଉ ଘରକେ ଆଲା, ତାର ଛୁଆ ମାନକୁ କହେଲା, ବାବୁରେ, ଆଜ୍ କାଁ ଘଟଣା ହେଲା ଜାନିଛ କି ନି? ମୁଇଁ ଟୁପି ବିକି ଯାଉଥିଲି, ଖରାରେ ମୋର ଆଁଖ୍ ପୋଡ଼ି ଲାଗି ଯାଇଥିଲା, ସବ୍ ମାକଡ଼ ମାନେ ସେ ଟୁପିକେ ନେଇଗଲେ। ବଏଲେ ବାପା କେନ୍ତା କରଲ? ଆରେ ଭାଇ, ମୋର୍ ଠାନୁ ହୁସିଆର ଜାନିଛୁ କେଁ? ମୁଇଁ ବି ଗଛକେ ଚଢ଼ଲି, ଆଉ ମୋର୍ ଟୁପିକେ ଫିକି ଦେଲି ବଏଲେ ସବ୍ ଟୁପି ସବ୍ ଫିକି ଦେଲେ, ଧରିକରି ପଲେଇ ଆଇଲି। ହାଲେଲୁୟା। କିଛି ଦିନ ଗଲା, ସେ ତାର ବାପା ଖରାପ ହେଇଗଲା, ତ ତାର କାମ ତାର ପୁଅ କଲା। ଆଉ ସେ ବି ଟୁପି ବିଜନେସ କଲା, ଆଉ ଦିନେ ସେ ବି ଶୁଇ ପଡଲା। ହାଲେଲୁୟା। ଆଉ ସେ ବି ଶୁଇ ପଡଲା ବଏଲେ ତାର ଟୁପି ବି ମାକଡ଼ ମାନେ କାଣା କଲେ? ନେଇଗଲେ। ହାଲେଲୁୟା। ତ ସେତେବେଲେ ଯେତେବେଲେ ତାର ଟୁପି ମାକଡ଼ ମାନେ ନେଇଗଲେ ନାଇଁ କେଁ, ସେ ତାପରେ କାଣା ସୋର କଲା? କାଣା ସୋର କଲା? ତାର ବାପାର କଥା ସୋର କଲା। ସେ ବି ଗଛକେ ଚଢ଼ଲା ଆଉ ଟୁପିକେ ଧରଲା ଆଉ ଫିକି ଦେଲା। ତାପରେ ମାକଡ଼ ମାନେ ଦେଖା ଦୁଖି ହେଲେ, ଆଉ ଗୁଟେ ମାକଡ଼ ଜଣେକେ ଇଶାରା କଲା, ଏନ୍ତା କଲା କି ସେ ମାକଡ଼ ଆଲା, ସେ ଟୁପିକେ ଫେର ଧରି କରି ପଲେଇ ଗଲା। ହାଲେଲୁୟା। ମାକଡ଼ ମାନକୁ ଜଣା ଗଲାନ କି ଟୁପି ନାଇଁ ଫିକବ ବୋଲି କରି, ଲେକିନ ସେ ଲୋକକେ ଜଣା ନାଇଁ। ଶୟତାନ ଜାନି ସାରିଲାନ, ଇ ଜାଗାରେ ସେମାନେ କିଛି ନା କିଛି ପାଇବେ ବୋଲି କରି। ଲେକିନ ବିଶ୍ୱାସୀ ମାନଙ୍କର ଜଣା ନାଇଁନ କି ଆଜ୍ ଆମେ କେନ୍ ଅଗ୍ନିରେ ଜଲବାର ଯାଉଛୁଁ, ଆଜ୍ ଆମେ କେନ୍ ବନ୍ଧନରୁ ମୁକ୍ତ ହେବାର ଯାଉଛୁଁ, ଆଜ୍ ଆମେ କେନ୍ ଆଜାଦିର ଯେନ୍ ସେଠାନେ ଲେଖା ହେଇଛେ, ସମାଜ ଗୃହ ମାନେ ଜାନଲେନ, ଯେନ୍ ମାନେ ଏଗେନଷ୍ଟ ଅନ୍, ସେମାନେ ଜାନଲେନ ଆଜ୍ ଇ ଭଲ୍ ହେବା। ଆଉ ଟୁକ୍ ଟୁକ୍ କରି କରି ଦେଖୁଥିବେ ଇହାଦେ ଶୟତାନ ମାନେ। ଆଜ୍ ସେ ମୋର୍ ବେଟା ଭଲ୍ ହେବା କେଁ, ଆଜ୍ ସେ ଛୁଆ ଭଲ୍ ହେବା କେଁ, ଆଜ୍ ସେ ଭଲ୍ ହେବା କେଁ ବୋଲି, ଲେକିନ ତୁମର ବିଶ୍ୱାସ ନାଇଁନ। ତୁମର ବିଶ୍ୱାସ ହେବାର କଥା ଯେ ମୁଇଁ ପ୍ରଭୁଙ୍କର ପାଖେ ଅଛେଁ। ହଁ ଦାଦା, ଆଜି 6 ପଢଲ, 8କେ ପଢ। କିନ୍ତୁ ସେ ସେମାନଙ୍କର ମନୋଭାବ ଜାଣିପାରି ଯେଉଁ ଲୋକର ହାତ ଶୁଖି ଯାଇଥିଲା, ହଁ, ତାହାକୁ କହିଲେ, ହଁ, ଉଠ, ମଝିରେ ଠିଆ ହୁଅ। ହାଲେଲୁୟା। ସେ ଶୟତାନର ମନୋଭାବକେ ପ୍ରଭୁ ଜାନି ସାରିଲେନ। ସେ ଜାଗାରେ ଯେତେ ଏଗେନଷ୍ଟ ଲୋକ ଥିଲେ ନାଇଁ କେଁ, ସେ ଲୋକ ମାନଙ୍କର ମନୋଭାବକେ ଜାନିକରି ଯେନ୍ ଲୋକ ଶୁଖି ଯାଇଥିଲା ତାର ହାତ, ସେ ଲୋକକେ କାଣା କହିଲେ? ଠିଆ ହୁଅ। ହାଲେଲୁୟା। ସମସ୍ତେ କହ, କେନ୍ ଜାଗାରେ ଠିଆ ହେଲା? ମଝିରେ। ସମସ୍ତେ କହ ଜୋର ସେ, ମଝିରେ ବୋଲ। ହାଲେଲୁୟା। ପ୍ରଭୁ କାଁ ବୋଇଲେ? ମୁଇଁ ତୋର୍ ଲାଗି ଯେନ୍ ଜାଗା ଠିଆଡ଼ କରିଛେଁ, ରାଖି ବାଛିଛେଁ, ତୁଇ ସେ ଜାଗାରେ କାଣା ହେବୁ? ଠିଆଡ଼ ହେବୁ। ସେ ହୋଇପାରେ ଚର୍ଚ୍ଚର ଗୁଟେ ମେମ୍ବର ଥିଲା, ଲେକିନ ସେ କେନ୍ ଜାଗାରେ ଥିଲା? ତରାରେ ଥିଲା। ସେ ମଝିରେ ନାଇଁ ଥାଇ। ବୁଝିପାରୁଛ କି ନି? ମଝିରେ ଯଦି ସେ ଥିତା ନାଇଁ କେଁ, ପ୍ରଭୁ ତାହାକେ ଗୁଟେ କଥା କହିଥିତେ, ଏ ଭାଇ ଠିଆଡ଼ ହ ବୋଲିଥିତେ। ପ୍ରଭୁ ତାହାକେ ଗୁଟେ କଥା କହିଲେ, ଆ ଭାଇ। କାଣା ବୋଇଲେ ଦାଦା, ପଢ ତ ଟିକେ। ଉଠ, ମଝିରେ ଠିଆ ହୁଅ। ଉଠ ଆଉ ମଝିରେ, ମାନେ ଠିଆଡ଼ ଉଠ ଆଉ ମଝିକେ ଆ। ତାର ଅର୍ଥ କାଣା? ସେ ତରାରେ ଠିଆଡ଼ ହେଇଥିଲା। ଆଜ୍ ବି ଚର୍ଚ୍ଚରେ ଏନ୍ତା କେନ୍ସି ବିଶ୍ୱାସୀ ଅଛନ୍, ଚର୍ଚ୍ଚରେ ତ ଅଛନ୍, ଲେକିନ ଚର୍ଚ୍ଚର ତରାରେ ଅଛନ୍। ନାଁ ତ ପାଇ ଯାଇଛନ୍ ବିଶ୍ୱାସୀ, ବାପ୍ତିସ୍ମ ତ ନେଇ ଯାଇଛନ୍, ଆରାମ ସେ ବାଇବେଲ ତ ଘିନି ପକେଇଛନ୍, ଲେକିନ ଫିର ବି ପ୍ରଭୁଙ୍କ ଠାନୁ କେନ୍ ଠାନେ ଅଛନ୍? ତରାରେ ଅଛନ୍। ଆଉ ଇ ଜାଗାରେ ଜବ ତକ ତୁମେ ତରାରେ ଥିବ, ସେ ଲୋକ ନୂଆ ବିଶ୍ୱାସୀ ନାଇଁ ଥେ, ସେ ବହୁତ ଦିନର ବିଶ୍ୱାସୀ ଥିଲା। ଆଉ ତାର ଲାଇଫ କେଭେ ବି ନାଇଁ ପରିବର୍ତ୍ତନ ହେଇଥିତା, ଯେତେବେଲେ ସେ ମଝାକେ ନାଇଁ ଆସଲା। ଆଜ୍ ବି ଯଦି ତୁମକୁ କିଛି ଆଶୀର୍ବାଦ ଦରକାର, ଆଜ୍ ବି ତୁମକୁ ଯଦି ଅଭିଷେକ ଦରକାର, ଆଜ୍ ବି ଚାହୁଁଛ ମୋର୍ ଜୀବନ ବଦଲୁ, ମୋର୍ ଭାଇ ସୁସ୍ଥ ହଉ, ମୋର୍ ଘରେ ଶାନ୍ତି ଆସୁ, ମୋର୍ ବାପାକେ ଏନ୍ତା ହଉ, ସେନ୍ତା ହଉ, ବେଲେ ତୁମକୁ ବି କେନ୍ ଜାଗାରେ ଠିଆ ହେବାର ପଡବା? ମଝିରେ। ତରାରେ କିଛି କାମ ନାଇଁ ଦିଏ। ହାଲେଲୁୟା, ହାଲେଲୁୟା। ଆଜ୍ ଆମେ ଭାବସୁଁ ସିନେ, ପ୍ରଭୁକେ ଜାନବାର ବରଷ ବରଷ ହେଲାନ, ଲେକିନ ପ୍ରାର୍ଥନା କେତେ ବେଲ କରୁଛ? 10 ମିନିଟ କି 5 ମିନିଟ କି ଘଣ୍ଟେ, ଘିଚି ଟାନି କରି ସେଟା ଫେର। ଆର୍ ସେଟା ଫେର କେନ୍ତା ପ୍ରାର୍ଥନା? ହାଲେଲୁୟା, ହାଲେଲୁୟା ବୋଲୁଛ, ଟିଭି ଚାଲୁଛେ ଦେଖ, ପଙ୍ଖା ଚାଲୁଛେ ଦେଖ, ସେ ଚାଲୁ, ମାନେ ସେ କେତେ ଅଭିଷେକରେ ଭରି ଯାସନ୍ ଯେ ସେ ପ୍ରାର୍ଥନା ବେଲେ ପ୍ରଭୁ ସବୁ କହିଦେସନ୍। ତୁନ୍ ବି ପୁଡୁଥିବାଟା ବତେଇ ଦେସନ୍, ଜାନିଛ କି ନି? ହାଲେଲୁୟା। ହାଲେଲୁୟା। ଆଜ୍ ଗୁଟେ ମନୁଷ ଚର୍ଚ୍ଚରେ ଶୁଇବାର ମୁଖ୍ୟ କାରଣ ଇଟା ଏ ଯେନ୍ ଆଜ୍ ବି ସେ କେନ୍ ଠାନେ ଅଛେ? ତରାରେ ଅଛେ। ଗୁଟେ ମନୁଷ ଚର୍ଚ୍ଚକେ ନାଇଁ ଆଇବାର ମୁଖ୍ୟ କାରଣ କେନ୍ ଠାନେ ଅଛେ? ତରାରେ ଅଛେ। ଆଜ୍ ବି ଗୁଟେ ଲୋକ ଅଭିଷେକରେ ନାଇଁ ଭରବାର ତାର କାରଣ ସେ କେନ୍ ଠାନେ ଅଛେ? ତରାରେ ଅଛେ। ଆଜ୍ ଯଦି ତୁମକୁ ଇ ଜାଗା ଗୁଟେ ଏନ୍ତା ଜାଗା ଏ, ଯେନ୍ ତୁମେ ଇ ଜାଗାରେ ସବୁ ପାଇ ପାରବ। ଇଟା ମୁଇଁ ନାଇଁ କହବାର, ପବିତ୍ର ଶାସ୍ତ୍ର କହୁଛେ। ଆଉ ସେ କହୁଛନ୍, ମୋର ବିନ୍ଦୁଟେ ବି ମିଥ୍ୟା ନୁହେସେ। ତୁମେ ପରଖା ହେଇଛେ ଇ ବାକ୍ୟକେ। ତୁମର ଯେନ୍ ଡକ୍ଟର ମନା କରିଦେଇଛେ, ତୁମର ଯେନ୍ ଲୋକ କହୁଛନ୍ ସେ ଆଉ ନାଇଁ ସୁଧରେ, ତୋର ସ୍ତ୍ରୀ ଆଉ ନାଇଁ ସୁଧରେ, ତୋର ସ୍ୱାମୀ ଆଉ ନାଇଁ ସୁଧରେ, ତୋର ଭାଇ ଆଉ ଭଲ ନାଇଁ ହୁଏ, ତୁମର ଘରେ ଆଉ ଶାନ୍ତି ନାଇଁ ଆସେ, ସେମାନେ ଦିନେ ତୁମର ନାଁରେ ସାକ୍ଷ୍ୟ ଦେବେ। ଦେଖବୁ ଯା ସେଟାକେ କେନ୍ତା ଥିଲା ଆଉ କେନ୍ତା ହେଇଛେ। ହାଲେଲୁୟା। ଏଥିର୍ ଲାଗି ତ ପ୍ରଭୁ ପନନ୍ନାକେ କିଛି ନାଇଁ କଲେ, କାରଣ ସେ ସାକ୍ଷ୍ୟ ଦେବା। ହୋଇପାରେ ସେମାନେ ଆଜ୍ କମେଣ୍ଟ ମାରୁଛନ୍, ଅତିଶୟ ବିରକ୍ତ କରୁଥିବେ, ଲେକିନ ଦିନଟେ ଆବା ଯେନ୍ ସେ ପନନ୍ନା ହିଁ ହାନ୍ନାର ସାକ୍ଷ୍ୟ ଦେବା। ହାଲେଲୁୟା। ଲେକିନ କେତେବେଲେ? ଯେତେବେଲେ ତୁମେ କେନ୍ ଜାଗାରେ ଠିଆ ହେବ? ମଝିରେ। ହାଲେଲୁୟା। ଆଜ୍ ତୁମେ ଭାବସ ସିନେ, ଘଣ୍ଟେ ପ୍ରାର୍ଥନା କରିଦଉଛୁ ଯେନ୍ ଆମର ଲାଗି ବଢ଼ିଆ ହେ, ବହୁତ ହେ। ଛୁଆକେ ଗିନେ ଭାତ ଦିଆ ହେସି, ଲେକିନ ବଡ଼ ଲୋକକେ ଗିନେ ଭାତ ଦିଆ ନାଇଁ ଯାଏ। ପ୍ରଭୁଙ୍କର ବାକ୍ୟରେ ଲେଖା ହେଇଛେ, ତୁମେ ମାନେ ହିଁ ମୋର ଯୋଜନାକେ ଅସଫଲ କରୁଅଛ। ଆଜ୍ ପ୍ରଭୁ ତୁମକୁ ଦେଖବ ତ, ଗୁଟେ ଛୁଆ ଜନମ ହେଇଥିବା ବେଲେ ସେ ଯଦି ପେଣ୍ଟରେ ମୁତି ଦେବା ବେଲେ ଫେର କେତେ ବଢ଼ିଆ ଲାଗ୍ସି, ହାତେ ଫିକି ଦେସନ୍। ଆଉ ସେଇ ଛୁଆ ଯେତେବେଲେ ବଡ଼ ହେଇକରି ଯଦି ପିସାବ କରୁଥିବା ବେଲେ କେତେ ଖରାପ ଲାଗ୍ସି, ହଁ କି ନି? ତାର ମା ବି ତାର ଉପରେ ଯୋଜନା ରଖିଥିସି, ତାର ବାପ ବି ତାର ଉପରେ ଯୋଜନା ରଖିଥିସି କି ବଡ଼ ହଉ, ନୌକରି କରୁ, ମତେ ପୁଷୁ। ଲେକିନ ତାର ସବୁ ଯୋଜନା ଫେଲ ହେଇଯାଏ। ସେ କାହାକେ କିଛି କହି ସିନେ ନା ପାରେ, ଲେକିନ ତାର ଛୁଆକେ ଦେଖିକରି, ତାର ସ୍ତ୍ରୀକେ ଦେଖିକରି, ତାର ସ୍ୱାମୀକେ ଦେଖିକରି ତାର ଦିମାଗ ଦୁଃଖ ହେଇଯାଏସି, ହଁ କି ନି? ଯେନ୍ ମୋର୍ ଭାଇ ଅଛେ ସେ କିଛି କାମରେ ନାଇଁ ହେଲା, ଯେନ୍ ମୋର୍ ବାପ ଅଛେ ସେ କିଛି କାମରେ ନାଇଁ ହେଲା, ଯେନ୍ ମୋର୍ ସ୍ତ୍ରୀ ଅଛେ କିଛି କାମରେ ନାଇଁ ହେଲା। ତୁମର ଯେନ୍ତା ମନ ଦୁଃଖ ହେସି ନାଇଁ କେଁ, ପ୍ରଭୁ ବି ତୁମକୁ ଦେଖିକରି ମନ ଦୁଃଖ କରସନ୍। ଆର୍ ତୁମେ ମାନେ ବି ସେଇ ଛୁଆ, ଛୁଆ ବେଲେ ତ ବଢ଼ିଆ ଉତ୍ପାତ ହଉଥିଲ, ଲେକିନ ଇହାଦେ ବି ଉତ୍ପାତ ହଉଛ, କାରଣ ତୁମେ ଇହାଦେ ଯୁବା ଅଛ ପ୍ରଭୁଙ୍କ ଠାନେ। ତୁମେ ଆଜ୍ ପହଲା ଚର୍ଚ୍ଚକେ ନାଇଁ ଯାଇ ଆସି, କି ତୁମେ ଆଜ୍ ପହଲା ପ୍ରଭୁଙ୍କ ନାଁ ନାଇଁ ଶୁନି, ତୁମେ ବାପ୍ତିସ୍ମ ନେଲା ଷ୍ଟୁଡେଣ୍ଟ ମାନେ ଏଇଠାନେ। ଲୋକ ଦେଖବ ତ, ଯେତେ ବି କାମ କରି ଯାଏସନ୍, 18ରୁ 35 ଭିତରେ ବାହାରକେ କାମ କରି ଯାଇଛନ୍, ହଁ କି ନି? ଛୁଆମାନକୁ ପଠେଇଛନ୍ ଭାଇ? ହାଲେଲୁୟା। ଛୁଆମାନକୁ ପଠାସନ୍ ଭାଇ? ଦିନଟେ ଥିଲା, ତୁମେ ବି ଛୁଆ ଥିଲ। ଇହାଦେ ତୁମର କମାବାର ଦିନ ଏ। କାଣା କମାବ? ଅଭିଷେକ କମାବ। ପ୍ରଭୁ ଯେନ୍ ତୁମର ଲାଗି ଯେନ୍ ଫଲ ମାନେ ରଖିଛନ୍, ସେ ଫଲକେ କେଭେ ତୁଲବ? ଯେନ୍ ଆତ୍ମାର କହ ତ, କାହାର କାହାର ପାଖେ କାଁ କାଁ ଫଲ ଅଛେ ଆତ୍ମାର? ହଁ, ମୋ ଠାନେ ଝଗଡ଼ା ଲାଗବାର ଫଲଟେ ଅଛେ, ଇଟା କିଏ ଦେଇଛେ ମୁଇଁ ନାଇଁ ଜାନି ବଲ। ଇ ଫଲକେ ଧରିକରି ତୁମେ ସ୍ୱର୍ଗକେ ଯିମି ବୋଲସ? ପ୍ରଭୁ କହିଛନ୍, ମୁଇଁ ତୁମର ମାନଙ୍କର ଲାଗି ବଢ଼ିଆ ବଢ଼ିଆ ଜିନିଷ ରଖିଛେଁ, ମୁଇଁ ତୁମର ମାନଙ୍କର ଲାଗି ବିଲ୍ଡିଂ ବନେଇ ଦେଇଛେଁ। ହାଲେଲୁୟା। ଗୁଟେ ବାପଟେ ତାର ପୁଅର ଲାଗି, ବିହାର ଲାଗି ବରତିଆ ଗାଡ଼ି ସେଟିଂ କରି ଯାଇଛେ, ଆଉ ତାର ପୁଅ ଯେନ୍ ମଦ ପିଇକରି ନାଲି ଥି ପଡ଼ି ଯାଇଛେ, ଇଟା ଏନ୍ତା କଥା। ଆମର୍ ବାପ ଯେନ୍ ଆମର୍ ଲାଗି ଘର ଠିକ୍ କରିଗଲାନ, ଆଉ ଆଏଜ୍ ଆମେ ପାପରେ ପଡ଼ିଛୁଁ, ଅଧର୍ମରେ ପଡ଼ିଛୁଁ, ଅପରାଧରେ ପଡ଼ିଛୁଁ, ଆଉ ଆମେ କହେସୁଁ ଯେନ୍ ଆମେ ପ୍ରଭୁକେ ଜାନିଛୁଁ। କେନ୍ ପ୍ରଭୁକେ ଜାନିଛ? ଏକ କ୍ଲାସ ବି ଅ ଆ ନାଇଁ ଜାନିଥି, ଆଉ ଇହାଦେ ସାତ କ୍ଲାସ ପଢ଼ଲନ। ଧନ୍ୟବାଦ ସେ ଭାରତ ସରକାରକେ ଯେନ୍ ତୁମକୁ ଡେଗେଇ ଦଉଛେ, ଆଉ ମାଷ୍ଟର ମାନକୁ କହିଛେ କି ପିଟବ ନାଇଁ ବୋଲିକରି। ମାଟ୍ରିକ କ୍ଲାସ ଚଲୁଛେ, କ୍ୱେଶ୍ଚନ ପଢ଼ି ନାଇଁ ଜାନବାର ଚାଲ, ଆଉ ମାଟ୍ରିକ ପରୀକ୍ଷା ଦଉଛନ୍। ହାଲେଲୁୟା। ଆଜ୍ ତୁମକୁ କେତେ ଦିନ ହେଲାନ ପ୍ରଭୁଙ୍କ ଠାନେ ସୋର କର। ବାଇବେଲରେ ଲେଖା ହେଇଛେ, ତୁମେ ଯଦି ଗଲତ ବାହାରଲ, ତୁମର ଦେଇ ଯେତେ ଲୋକ ଅଭିଷେକ ପାଇବାର ଥିବା ନାଇଁ କେଁ, ସେ ସମସ୍ତଙ୍କରଟା ତୁମର ଉପରେ ଇଏ ହେବା। ଆଜ୍ ତୁମେ ଯଦି ନାଇଁ ଫୁଲଫିଲରେ ଉଠଲ, ଭାବି ଦେଖ, ପ୍ରଭୁ ତୁମର ଦେଇ ଅନେକ ଜାତିକେ ଉଦ୍ଧାର କରବାର ଚାହୁଁଛନ୍। ପ୍ରଭୁଙ୍କର ବାକ୍ୟରେ ଲେଖା ହେଇଛେ, ମୁଇଁ ତୋର ଦେଇ ସବୁ ଜାତିକେ କାଣା କରମି? ତ ତୁମେ ଯଦି ଆଶୀର୍ବାଦ ନାଇଁ ପାଇଲ ବୋଇଲେ ଚେନ୍ ପଛଆଡ଼େ ଛିନଲା କି ନାଇଁ ଛିନଲା? ତୁମେ ବି ଉଞ୍ଜା ଲୋକକେ ଜିଆଁବାର ଲାଗି ଆଇଛ ଏଇ ଜାଗାକେ। ତୁମେ ବି ଉଞ୍ଜା ଲୋକର ଘର ଚଲାବାର କେ ଆଇଛ। ତୁମେ ବି ଅଲଗା ଲୋକର ଶାନ୍ତି ଦେବାର ଲାଗି ଆଇଛ। ତୁମେ ବି ଯେନ୍ ଘରକେ ଗୋଡ଼ ଦେବ, ସେ ଘରେ ଶାନ୍ତି ହେଇଯିବା। ଲେକିନ ଆମେ ତ ନିଜେ ଅଶାନ୍ତି ଆଉ ଆଜ୍ଞା ବୋଲ। ଯେନ୍ ଜାଗାରେ ଯାଏସୁଁ, କଲି ଝଗଡ଼ି ଟିକେ ଦେଖଲୁ, ତୋରଟା ସେଟା ଥିଲା, ସେ ବସିଥିଲା ସେଠାନେ ବୋଲିଦେବ। ହାଲେଲୁୟା। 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 ପ୍ରଭୁ କାଁ ବୋଇଲେ ତାହାକେ? ମଝାରେ ଠିଆ ହୁଅ। ଆଜ୍ ଜବ ତକ୍ ଆମେ ମଝାରେ ଠିଆ ନାଇଁ ହେମା, ଇ ଜାଗାରେ ଆମେ କିଛି ନାଇଁ ପାଉଁ। ହାଲେଲୁୟା। ହଁ ଦାଦା। ହଁ, ନାଇଁ, 8 ପଢ଼ଲ, 10 ପଢ଼ ତାପରେ। ହଁ, 10 ପଢ଼। ଆଉ ସେ ଚାରିଆଡ଼େ ସମସ୍ତଙ୍କ ପ୍ରତି ଦୃଷ୍ଟିପାତ କରି ତାହାକୁ କହିଲେ, ହଁ, ତୁମର ହାତ ବଢ଼ାଅ। ହାଲେଲୁୟା। ହାଲେଲୁୟା। କାହାକେ କହିଲେ? ଯେନ୍ ହାତ ଶୁଖି ଯାଇଥିଲା, ତାହାକେ କହିଲେ, ଉଠ, ମଝାରେ ଠିଆ ରହ, ଆଉ କାଣା କର? ତୋର ହାତକେ ବଢ଼ା। ହାଲେଲୁୟା। ପ୍ରଭୁଙ୍କର ବାକ୍ୟରେ ଲେଖା ହେଇଛେ, ତୁମେ ପ୍ରାର୍ଥନାରେ ଯାହା କିଛି ବି ମାଗବ, ସେ ସବୁ ତୁମମାନଙ୍କର ନିମନ୍ତେ ସାଧିତ ହେ। ତୁମେ ବିଶ୍ୱାସ ଯେନ୍ତା କରବ, ତୁମର ଲାଗି ସେନ୍ତା କରାଯିବା। ପ୍ରଭୁଙ୍କର ବାକ୍ୟରେ ଲେଖା ହେଇଛେ, ତୁମେ ଯଦି ପ୍ରଭୁଙ୍କର ବାକ୍ୟକେ ମାନବ, ସେ ତୁମର ଜୀବନରେ ଲାଗୁ ହେବା। ହାଲେଲୁୟା। ଆଉ ଇ ଜାଗାରେ ସେ ତାର ହାତ ଛୁଆ ଦିନୁ ଶୁଖିଥିଲା। ବୁଝିପାରୁଛ କି ନି? ଆଉ ସେ କେବେ ବି ନାଇଁ କହେଲା କି ଆଜ୍ଞା, ଛୁଆ ଦିନୁ ଇ ନୁହେଁ, ଇ ହାତ ଉଠେଇଥିଲା, ଆଜ୍ କେନ୍ତା ଉଠବା ବୋଲିକରି। ଆଜ୍ ବି ମନୁଷ୍ୟ କାଣା ଭାବସି ଜାନିଛ? ସେ ଚର୍ଚ୍ଚ ଗଲି, ସେ ଚର୍ଚ୍ଚ ଗଲି, କିଛି ନାଇଁ ହେଲା। ସେ ଡକ୍ଟର ନିକେ ଗଲି, ସେ ଡକ୍ଟର ନିକେ ଗଲି, କିଛି ନାଇଁ ହେଲା। ସେତାକେ ମାଗଲି ପଇସା, ଇତାକେ ମାଗଲି ପଇସା, କିହେ ନାଇଁ ଦେଲେ। ଭାଇ, ଆଜ୍ ତୁମର ଅଭାବ ଇ ଜାଗାରେ ହିଁ ପୂରା ହେବା। ହାଲେଲୁୟା। ତୁମର ସମସ୍ୟା ଇ ଜାଗାରେ ହିଁ ଦୂର ହେବା। ହାଲେଲୁୟା। ତୁମର ପରିସ୍ଥିତି ଇ ଜାଗାରୁ ହିଁ ଯିବା। ହାଲେଲୁୟା। କାରଣ ଇଟା ସେ ଜାଗା ହେ, ଇ କୂଅରୁ ତୁମେ ଯେବେ ପାନ କରବ ନାଇଁ କେଁ, ତୁମେ କେବେ ବି ତୃଷିତ ନାଇଁ ହୁଅ। ହାଲେଲୁୟା। ଆଉ ସେ ସୁଖା ହାତ ବାଲାକେ କହେଲା, ତୋର ହାତ ଉଠା। ସେ ତାର କାଣା ପଡି ଯାଇଥିଲା? ହାତ ପଡି ଯାଇଥିଲା। ଆଜ୍ ବି ଇ ଜାଗାରେ ଅନେକ ଲୋକ ଅଛନ୍, ଯାହାର କି କାଣା ପଡି ଯାଇଛେ? ବିଶ୍ୱାସ ପଡି ଯାଇଛେ। ଆଜ୍ ବି ଯଦି ତୁମେ ବିଶ୍ୱାସରେ ବଢ଼ାବ, ତୁମର ବିଶ୍ୱାସକେ ଯଦି ବଢ଼ାବ, ତାପରେ ହିଁ ପରମେଶ୍ୱରଙ୍କର ମହିମାକେ ଦେଖବ। କିଏ କହେସି ଚର୍ଚ୍ଚକେ ଆଇଲେ ସୁସ୍ଥତା ପାଏସନ୍, କିଏ କହେସି ପ୍ରାର୍ଥନା ପାଇଲେ ସୁସ୍ଥତା ପାଏସନ୍, କିଏ କହେସି ଫାଷ୍ଟିଂ ରହିଲେ ଆଶୀର୍ବାଦ ପାଏସନ୍। ସେ ସବୁ ତୁମର କ୍ୟାରେକ୍ଟର ଓ ତୁମର ଚାଲିଚଲନ ଦ୍ୱାରା ହେସି। ଆଜ୍ ବି ଯଦି ତୁମେ ମଦ ପିଇକରି ଆସିକରି, ହଁ, ମୁଇଁ ବିଶ୍ୱାସ କରୁଛେଁ ବଲବ, ମୁନୁଷକେ ଖୁଶ କରି ପାରବ। ଆଜ୍ ବି ଯଦି ଇ ଜାଗାରେ ତୁମେ ଜୁଆ ଖେଲିକରି ଆବ, ହଁ, ମୁଇଁ ବିଶ୍ୱାସ କରୁଛେଁ, ଏଥିର୍ ଲାଗି ତ ଆଇଛେଁ। ଆଜ୍ ବି ଯଦି ତୁମେ ବ୍ୟଭିଚାର କରି କରି ଇ ଜାଗାକେ ଆବ, ହଁ, ମୁଇଁ ବିଶ୍ୱାସ କରୁଛେଁ, ତୁମର ଠାନୁ ବଡ଼ ମୂର୍ଖ କିହେ ନାଇଁନ। ହାଲେଲୁୟା। ସୋର କର ସେ ଦିନକେ, ପ୍ରଭୁ କାଣା ନାଇଁ କରି ଆମର୍ ଲାଗି। କେନ୍ ମୁସିବତରୁ, କେନ୍ ଅସୁବିଧାରୁ, କେନ୍ ସମସ୍ୟାରୁ ନାଇଁ ଉଠେଇ। ହାଲେଲୁୟା। ହାଲେଲୁୟା, ହାଲେଲୁୟା। ଲେକିନ ଆଜ୍ କାଣା ପଡି ଯାଇଛେ? ବିଶ୍ୱାସ ପଡି ଯାଇଛେ। ଆଉ ଯେତେବେଲେ ସେ, ହଁ ଦାଦା, ପଢ ସେ 10କେ, ସେ ଯେତେବେଲେ ନିଜର ହାତକେ ବଢାଲା, ସେ କାଣା ହେଲା? ସେଥିରେ ସେ ତାହା କଲା। ହଁ। ଆଉ ତାହାର ହାତ ପୁଣି ଭଲ ହୋଇଗଲା। ହାଲେଲୁୟା। ଲୂକ 5ର 4 ବାହାର କର। ଆଉ ସେ ଯେତେବେଲେ ପ୍ରଭୁ କହେଲେ, ତୋର ସେ ହାତକେ ବଢ ବଏଲେ, ଆଜ୍ ବି ପ୍ରଭୁ ତୁମକୁ ଗୁଟେ କଥା କହୁଛନ୍, ତୁମର ଯେନ୍ ବିଶ୍ୱାସରେ ଦବି ଯାଇଛ ନାଇଁ କେଁ, ଇ ଯେନ୍ ବହୁତ ବେଲ ଯାକ ଯେନ୍ 10 ମିନିଟିଆ ପ୍ରାର୍ଥନା କରୁଛ ଯେନ୍, ସେ ବହୁତ ବେଲକେ ଟିକେ କମ୍ କର, ଘଣ୍ଟେ କି 2 ଘଣ୍ଟା କର। ହାଲେଲୁୟା, ହାଲେଲୁୟା। ଆଜ୍ ଯେତେବେଲେ ଗୁଟେ ମଣିଷ ପ୍ରଭୁଙ୍କୁ ବିଶ୍ୱାସ ନାଇଁ କରବା, ସେ କେଭେ ବି ବିଶ୍ୱାସରେ ଯାଇ ନା ପାରେ, ବଢି ନା ପାରେ। ଆଜ୍ ମଣିଷ ବିଶ୍ୱାସ ନାଇଁ କରବାର ବୋଲି ତ ବ୍ୟଭିଚାର କରୁଛେ, ଆଜ୍ ମଣିଷ ବିଶ୍ୱାସ ନାଇଁ କରବାର ବୋଲି ତ ପାପ କରୁଛେ, ମଦ ପିଉଛେ, ଅଧର୍ମ କରୁଛେ। ଯେନ୍ ଦିନେ ତୁମକୁ ବିଶ୍ୱାସ ପଲେଇ ଆବା ନାଇଁ କେଁ, ପାପ ତୁମର ସାମନେ ଥିବା, ଫେର ବି ତୁମେ ନାଇଁ ବଲବ। ଝୁଠ ତୁମର ସାମନେ ଥିବା, ଫେର ବି ତୁମେ ନାଇଁ ବଲବ। ଅଧର୍ମ ତୁମର ସାମନେ ଥିବା, ଫେର ବି ତୁମେ ନାଇଁ ବଲବ। ଖୁଜି ଖୁଜି ଲୋକକୁ ପଇସା ଦେବ। ହାଲେଲୁୟା, ହାଲେଲୁୟା। Accurate place. ଆଜ୍ ମଣିଷ ଖାଲି ହାତ ଏଥିର୍ ଲାଗି ଅଛେ, କାରଣ ସେ ଚର୍ଚ୍ଚରେ ତ ଅଛେ, ଲେକିନ ମଝିରେ ନାଇଁ ନ। ଆଉ ଯଦି ବି ମଝିରେ ଅଛ, ତ ତୁମର ବିଶ୍ୱାସ ପଡି ଯାଇଛେ। ଆଜ୍ ପ୍ରଭୁ ଗୁଟେ କଥା କହୁଛନ୍, ଭାଇ, ମୁଇଁ ତୋର୍ ଲାଗି କେଡ଼େ କେଡ଼େ ଯୋଜନା ରଖିଛେଁ ଜାନିଛ? ଖାଲି ଅତାବିରାର କଥା ନାଇଁ କହେବାର୍, ଖାଲି ଓଡ଼ିଶାର କଥା ନାଇଁ କହେବାର୍, ବାଇବେଲରେ ଲେଖା ହେଇଛେ, ମୁଇଁ ପ୍ରତ୍ୟେକ ଦେଶ ଠାନେ ତୋତେ ବ୍ୟବହାର କରମି ବଲିକରି। ହାଲେଲୁୟା। ଲେକିନ ଆମର ବିଶ୍ୱାସ କାଣା ହେଇଛେ? ଶୁଖି ଯାଇଛେ। ହାଲେଲୁୟା, ହାଲେଲୁୟା। ଆଜ୍ ବିଶ୍ୱାସ ଶୁଖିଛେ ବୋଲି ଆଜ୍ ଆମର ପରିଶ୍ରମ କେଭେ ବି ଫଲ ନାଇଁ ଆନବାର୍। ପ୍ରାର୍ଥନା କରୁଛୁଁ ସତେ, ଆରାଧନା କରୁଛୁଁ ସତେ, ଫାଷ୍ଟିଂ କରୁଛୁଁ ସତେ, 72 ଘଣ୍ଟା, 84 ଘଣ୍ଟା, ରାତ ଦିନ, ଲେକିନ ଫିର ବି ଜାଲରେ କିଛି ବି ମାଛ ନାଇଁ ଆସବାର୍। ହଁ ଦାଦା, ପଢ। ସେ କଥା ଶେଷ କରି, ହଁ, ସିମୋନକୁ କହିଲେ, ହଁ, ଗଭୀର ଜଳକୁ ଯାଇ ମାଛ ଧରିବା ନିମନ୍ତେ ତୁମମାନଙ୍କର ଜାଲ ପକାଅ। ହାଲେଲୁୟା। ଇଟା ସେ ସିମୋନର କଥା ଏ, ଯେ କି କେତେ ଘଣ୍ଟା ଜାଲ ଧରିଥିଲା? ରାତ ସାରା ଧରିଥିଲା। ରାତ ସାରା ବୋଇଲେ 12 ଘଣ୍ଟା। ସେ 12 ଘଣ୍ଟା ମେହନତ କରିଛେ ଆଉ ପରିଶ୍ରମ କେତେ ପାଇଛେ? ହାଲେଲୁୟା। ରାତ ସାରା ପରିଶ୍ରମ କରିଛେ, ଲେକିନ ଠୁର ତ ଠୁର ବଇଁରୀ ଗୁଟେ ହେଲେ ପାଏତା। ସେଟା ଫେର କେଉଁଟ ଛୁଆ ଏ? ଛୁଆ ଦିନୁ ଜାଲ ପକେଇ ଜାନିଛେ, ରକମ ରକମରେ ଜାଲ ପକେଇଥିବା, ଇ ହାତୁ ଘାଏ କିନ୍ଦ୍ରେ ଥିବା, ସେ ହାତୁ ଘାଏ କିନ୍ଦ୍ରେ ଥିବା, ସବୁ ଆଡୁ ଘାଏ କିନ୍ଦ୍ରେ ଆନିଥିବା। ନୂଆ ଲୋକ ହେତା ବୋଇଲେ ସିନେ କେନ୍ତା ଫିକି ତ ଭାଲ ନାଇଁ ଜାନି ବୋଲିଥିବା, ତାର ଟ୍ୟାଲେଣ୍ଟକେ ଲଗେଇଥିବା। ଆଜ୍ ବି ମଣିଷ ନିଜର ଟ୍ୟାଲେଣ୍ଟ ଲଗାସି, ଏଥିର୍ ଲାଗି ତ ଖାଲି ହାତ ହେସି। ହାଲେଲୁୟା। ଇ ଜାଗାରେ ଟ୍ୟାଲେଣ୍ଟ ନାଇଁ, ବିଶ୍ୱାସ ଦରକାର। ଆଉ ସେ ଦିନେ ପିତର କାଣା ଲଗୁଥିଲା? ଟ୍ୟାଲେଣ୍ଟକେ ଲଗୁଥିଲା। ହାଲେଲୁୟା, ହାଲେଲୁୟା। ଆଜ୍ ବି ଇଠାନେ ବିଶ୍ୱାସୀମାନେ ପରିଶ୍ରମ କରୁଛନ୍, ଫାଷ୍ଟିଂ କରୁଛନ୍, ଆରାଧନା କରୁଛନ୍, ଦାନ ଦଉଛନ୍, ଉପବାସ କରୁଛନ୍, ସବୁ କିଛି କରୁଛନ୍, ଲେକିନ ଯେନ୍ ଜିନିଷ ଲାଗି ଇଏ କରୁଛନ୍, ସେ ଜିନିଷ ଖାଲି। ତାର କାରଣ କାଣା? ହଁ ଦାଦା। ଏଥିରେ ସିମୋନ, ହଁ, ଉତ୍ତର ଦେଲେ, ହଁ, ହେ ଗୁରୁ, ହଁ, ଆମ୍ଭେମାନେ ରାତି ଯାକ ପରିଶ୍ରମ କରି କିଛି ଧରି ନାହୁଁ। କିନ୍ତୁ ଆପଣଙ୍କ କଥାରେ ମୁଁ ଜାଲ ପକାଇବି। ହାଲେଲୁୟା। ହାଲେଲୁୟା। ହୋଇପାରେ ମଣିଷର କଥାର ଭ୍ୟାଲୁ ନାଇଁ ଥାଇ, ଲେକିନ ଯେତେବେଲେ ତୁମେ ପରମେଶ୍ୱରଙ୍କର କଥାର ଭ୍ୟାଲୁ ଦେବ ନାଇଁ କେଁ, ତୁମର ଭ୍ୟାଲୁ ଅଟୋମେଟିକ ବଢିଯିବା। ହାଲେଲୁୟା। ହାଲେଲୁୟା। ଇଟା କେନ୍ସି ମଣିଷ ନାଇଁ କହିଥାଇ, ଯେନ୍ ତୁଇ ଏନ୍ତା ହେବୁ, ସେନ୍ତା ହେବୁ, ତୋର ଦୁଃଖ ଯିବା, ତୋର ସମସ୍ୟା ଯିବା, ତୋର ଭାଇ ଭଲ ହେବା କି ତୋର ବାପା ଇଏ ହେବା କି ତୁମର ଘରେ ଶାନ୍ତି ହେବା। ଇଟା ସେ ପରମେଶ୍ୱର କହୁଛନ୍, ଯେନ୍ ପରମେଶ୍ୱର ରାତ ସାରା ମାନେ ପରିଶ୍ରମ କରି କରି ବି ଯିଏ ଖାଲି ହାତେ ଅଛେ, ସେ ବି ଯଦି ପ୍ରଭୁଙ୍କର କଥା ମାନବା ବେଲେ ପରିପୂର୍ଣ୍ଣ ଆଶୀର୍ବାଦ ପାଏବା। ହାଲେଲୁୟା। ଆଜ୍ ଆମେ ସେ ପରମେଶ୍ୱରଙ୍କର କଥା ଶୁନୁଛୁଁ, ଯାର ଗୁଟେ ପଦରେ ତୁମର ଜିନ୍ଦଗି, ତୁମର ତୃଷିତ ଜୀବନ ପୂରା ହେଇଯିବା। ଆଜ୍ ଆମେ ସେ ପରମେଶ୍ୱରଙ୍କର ପାଖେ ଅଛୁଁ, ଯାର ଗୁଟେ ନାଁରେ ଆମର ଜୀବନ ବଦଲି ଯାଏସି, ଗୁଟେ ୱାର୍ଡରେ ଆମର ଲାଇଫ ବଦଲି ଯିବା। ସେ ଦିନେ ରାତ ସାରା ସେ ମେହନତ କଲା, ରାତ ସାରା ପରିଶ୍ରମ କଲା, ଲେକିନ ସେ ଗୁଟେ କଥା କହଲା, ଦେଖ, ସେ ପ୍ରଭୁ ବୋଲି ଫେର୍ ନାଇଁ ଜାନି। ତୁମେ ପ୍ରଭୁ ଅନ୍ କି ନି, ଯୀଶୁ ସେଟା ଜାନବାର ଜରୁରୀ ନାଇଁ ନ। ଯେତେବେଲେ ତୁମେ ତାଙ୍କର ଆଜ୍ଞାକେ ପାଳନ କରବ, ଅଟୋମେଟିକ ତୁମେ ଜାନି ପକାବ। ପିତର ଗୁଟେ କଥା କହେଲା, ମୁଇଁ ରାତ ସାରା ଜାଲ ଖେଲିଛେଁ, ମୁଇଁ ହଉଛେଁ କେଉଟ ପିଲା। ମାଛ କେନ୍ ଠାନେ ରହେସି ଯେନ୍ ମୋର୍ ଠାନୁ ତୁମକୁ ବେଶୀ ଜଣା ନାଇଁ ନ। ଆଜି ଆସିକରି ତୁମେ ମୋର୍ ଡଙ୍ଗାକେ ବସିକରି ତୁମେ କହିଦେବ ଯେନ୍ ମୁଇଁ ମାନିଯିମି? ଇଠାନେ ଝୁରି ଥିତା ବେଲେ ନାଇଁ ଲାଗିଥିତା। ଆଜ୍ ଆମେ ସେ ପରମେଶ୍ୱରଙ୍କ ଠାନେ ଅଛୁଁ, ନାଇଁ ଲାଗଲା ଜାଗା ଠାନେ ତୁମକୁ ପ୍ରଚୁର ରୂପରେ ଝୁରି ଦେବେ। ହାଲେଲୁୟା। ସେ କେବଳ ଗୁଟେ କଥା କହେଲା, ମୁଇଁ ରାତ ସାରା ମେହନତ କରିଛେଁ, ଲେକିନ୍ କାହାର କଥାରୁ? ପଢ ଦାଦା, କାହାର କଥା? ହେ ଗୁରୁ, ହଁ। ଆମ୍ଭେମାନେ ରାତି ଯାକ ପରିଶ୍ରମ କରି କିଛି ଧରି ନାହୁଁ। ହଁ। କିନ୍ତୁ ଆପଣଙ୍କ କଥାରେ ମୁଁ ଜାଲ ପକାଇବି। କାହାର କଥାରେ ସେ ଜାଲ ପକାଲା? ଆଜ୍ ତୁମେ କାହାର ଲାଗି ଚର୍ଚ୍ଚକେ ଆଇଛ ସେଟା ଦେଖ। ଦୁଆଁ ଧରି କରି ଘିଚି ଘିଚି ଆନିଛନ୍ କି ପଜାରୁ କିଏ ଠେଲି ଠେଲି ଆନିଛେ? ଯଦି ତୁମେ ଇ ଜାଗାକେ ପ୍ରଭୁଙ୍କର ଲାଗି ଆଇଛ, ତ ଆଜିର ବାକ୍ୟ ତୁମର ଲାଗି ଏ। ହାଲେଲୁୟା। ଆଉ ଯଦି ତୁମକୁ ଧକ୍କା ମାରି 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 ଆନିଛନ୍ ନାଇଁ କେଁ, ସେମାନେ କହେବେ କି ନାଇଁ, ସେ ନିଜେ କହେଲେ କି ନାଇଁ ପ୍ରଭୁ, ଆମେ ରାତ ସାରା ଇଏ କରିଛୁ। ହୋଇପାରେ ତୁମେ ଧକ୍କା ମାରତେଲ୍ ଇ ଜାଗାକେ ଆନିତ ନାଇଁ ଯେ, ଲେକିନ୍ ଆଜ୍ ଯଦି ସେ ପ୍ରଭୁକେ ପଦେ କହେବ, ପ୍ରଭୁ, ମତେ ହୋଇପାରେ ଧକ୍କା ମାରି ମାରି ଆନିଛନ୍, ଲେକିନ୍ ମୁଇଁ ତୋର କହେବାର୍ ଲାଗି ଆଜ୍ ମୁଇଁ ବିଶ୍ୱାସକେ ବଢ଼ାମି। ଆଜ୍ ଇ ଜାଗାରେ ସେମାନେ ଆଶୀର୍ବାଦ ନେଇକରି ଯିବେ। ହାଲେଲୁୟା, ହାଲେଲୁୟା। ତ ପ୍ରଭୁ ଯୀଶୁ କହେଲେ, ହଁ, ସେ ପିତର କହେଲେ କି ରାତ ସାରା ମୁଇଁ ମାଛ ମାରଲୁ ନ, ଲେକିନ୍ ପ୍ରଭୁ ତୁମର କଥା ମାନିକରି ଆମେ ଫେର୍ ଘାଏ ଜାଲ ଖେଲୁଛୁଁ। ହଁ ଦାଦା। ଆଉ ସେମାନେ ତାହା ପକାଇ, ହଁ, ବହୁତ ମାଛ ଧରିଲେ। ହଁ। ପୁଣି ସେମାନଙ୍କ ଜାଲ ଛିଣ୍ଡିବାକୁ ଲାଗିଲା। ହଁ। ସେଥିରେ ସେମାନଙ୍କର ଯେଉଁ ସହକର୍ମୀମାନେ ଅନ୍ୟ ନୌକାରେ ଥିଲେ, ସେମାନେ ଯେପରି ଆସି ସାହାଯ୍ୟ କରନ୍ତି, ଏଥିପାଇଁ ସେମାନେ ସେମାନଙ୍କୁ ଠାରିଲେ। ହାଲେଲୁୟା। ହାଲେଲୁୟା। ସେ ସୁଖା ହାତ ବାଲା କେନ୍ ଠାନେ ଥିଲା? ତରାରେ ଥିଲା। ତରାର ଜିନ୍ଦଗି ଜବ ତକ୍ ତୁମେ ଜୀବ, କେଭେ ବି ତୁମେ ଗୁଟେ ବି ମାଛ, କେଭେ ବି ଗୁଟେ ମାଛ, ପ୍ରଭୁ କାଁ ବୋଇଲେ ତାହାକୁ? ଗଭୀର ପାନିରେ, ମାନେ ମଝାରେ। ଜବ ତକ୍ ତୁମେ ମଝାକେ ନାଇଁ ଆବ, ଇ ଜାଗାରେ କେବଳ ତୁମର ପରିଶ୍ରମ ବୃଥା ଯିବା। ଆଉ ଯେନ୍ ଦିନେ ତୁମେ ମଝାକେ ଆବ ନାଇଁ କେଁ, ଦୁନିଆ ତୁମର ପରିଶ୍ରମକେ ଦେଖବେ। ହାଲେଲୁୟା। ବେଶୀ ପଇସା ଇନଭେଷ୍ଟ କରବ, କମାନି କିଛି ନାଇଁ ହୁଏ ଜବ ତକ୍ ତୁମେ ତରାରେ ଥିବ। କମ ପଇସା, ବିନା ପଇସାରେ ତୁମକୁ ବିଜନେସ ଉନ୍ନତି କରବେ ଯେତେବେଲେ ତୁମେ ମଝିରେ ଥିବ। ଏକୁରେଟ ତୁମକୁ ଜାଗା ବାଛବାର ଅଛେ, କେନ୍ ଜାଗାରେ ଠିଆ ହେବାର ଅଛେ, ବିଶ୍ୱାସକେ କେତେରେ ଉଠାବାର ଅଛେ। ଯେତେବେଲେ ଆମେ ବାଟିମୟ କଥା ଜାନସୁଁ, ତାର ହୋଇପାରେ ଆଁଖ କଣା ଥିଲା, ହୋଇପାରେ ସେ ଦୁନିଆକେ ନାଇଁ ଦେଖିଥେ, ଲେକିନ୍ ସେ କଣା ଆଁଖରେ ଗୁଟେ ଜିନିଷ ଦେଖି ସାରିଥିଲା ନ, କେନ୍ ଛକେ ଠିଆ ହେମି ବୋଇଲେ ମୁଇଁ ଆଶୀର୍ବାଦ ପାଏମି। ହାଲେଲୁୟା। ଆଉ ସେ କେନ୍ ଜାଗାରେ ଟାକିଥାଏ? ତରାରେ କେନ୍ତା ଛକେ ଟାକିଥାଏ। ହାଲେଲୁୟା। ସେ ଛକେ ବସିଥାଏ ଆଉ ଛକେ କିଲ୍ଲଉଥାଏ। ସେ ତାକେ ଜଣା ଅଛେ ଯେନ୍ ଇ ଛକ ବାଟୁ ଆସବା, ଇଟା ହିଁ ସେ ପଏଣ୍ଟ ଏ। ଇ ଜାଗାରେ ଯଦି ମୁଇଁ ଠିଆ ହେମି, ପ୍ରଭୁ ଯୀଶୁ ମୋର୍ ଜୀବନ ବଦିଲବେ। ହାଲେଲୁୟା। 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 ଆଜ୍ ମନୁଷ୍ୟ ସେ ମେନ୍ ପଏଣ୍ଟକେ ନୁହେଁ ଜାନେ ତେଲ୍। ଆଜ୍ ବି ସେ ଚର୍ଚ୍ଚକେ ଆଉଛେ ସିନା, ଲେକିନ୍ ତରାରେ ଅଛେ ବିଶ୍ୱାସରେ। ଯେନ୍ ଦିନେ ତୁମର ବିଶ୍ୱାସ ମଝିରେ ଆସବା, ହାଲେଲୁୟା। ପ୍ରଭୁ କାଣା ବୋଇଲେ? ପ୍ରଭୁ କାଣା ବୋଇଲେ? ଗଭୀର ପାନି କାଣା କଲା? ଜାଲ କର। ଗଭୀର ପାନି ହିଁ ତୁମେ ଉତିରବ ବୋଇଲେ ଯାକ ଝୁରି ପାଇ ପାରବ। ବିଶ୍ୱାସରେ ଉତିରବ ବୋଇଲେ ଯାକ ତୁମେ ଇ ଜାଗାରେ କିଛି ପାଇବ। ସମୁଦ୍ରର ତରା ତରା କାଣା ଥିସି? ଆଜ୍ ବି ତୁମେ ସେ କେଚଡ଼ା ତୁମର ହାତକେ ଆଉଛେ। ଫିକୁଛ ଜାଲ ତରାତି, ଦେଖଲା ବେଲେ ମଲା କୁକୁରଟେ ବାହାରୁଛେ, ମଲା ଝୁରି ମାନେ ବାହାରୁଛେ। ତରାତି କିଛି ନାଇଁ ପୁଅ, ଜାନିଛ କି ନି? ମଲା ମାଛ, ମଲା କୁକୁର, ମଲା ଚରେଇ ମାନେ ହିଁ ପାଇବ, ଯେନ୍ଟା କି ତୁମେ ଜାଲ ଥି ଫସଲେ ଫେର୍ ଖାଇ ନାଇଁ ପାର, ଉଲ୍ଟିଆ ତୁମର ଜାଲ ଗନ୍ଧି ଯିବା। ଆଜ୍ ଯଦି ତୁମକୁ କିଛି ପାଇବାର ଚାହୁଁଛ, ଆଜ୍ ଯଦି ତୁମେ କିଛି ବନବାର ଚାହୁଁଛ, ଆଜ୍ ଯଦି ତୁମର ଜୀବନକେ ପରିବର୍ତ୍ତନ ହଉ ବୋଲି ଚାହୁଁଛ, ତ ତୁମକୁ ଗଭୀର ପାନିକେ ଉତିରବାରକେ ପଡବା। ହାଲେଲୁୟା। ଇ 5 ମିନିଟିଆ, ଅଧା ଘଣ୍ଟିଆ, ଘଣ୍ଟେ ବିଶ୍ୱାସ ପ୍ରାର୍ଥନା ତୁମର ଲାଗି ନୁହେସେ। ଇଟା ସେମାନଙ୍କର ଲାଗି ଏ, ଯେନ୍‌ମାନେ ଆଜ୍ ଠିଆ ହେଇଥିଲେ ପହଲା, ଯେନ୍‌ମାନେ ଆଜ୍ ଇ ଜାଗାକେ ଆଇଛନ୍। ତୁମେ ବିଶ୍ୱାସରେ ପ୍ରଭୁଙ୍କ ଠାନେ ଜୁଆନ ହେଲନ। ଜୁଆନ ପିଲା ଗୁଟେକେ ଗିନାଥି ଭାତ ଦବ ତ, ସେ ଗିନାଥି ଫିକବା ଯେନ୍ ତୁମର ମୁଡ଼େ ବାଜବା, ଜାନଛ କି ନି? ତାହାକେ କହି ବି ପାର, "ଇ ଗିନାଥି ତ ତୁଇ ଛୁଆ ବେଲୁ ଖାଉଥିଲୁ" ବଲବ। କାଁ ବଲବା ସେ? କାଁ ବଲବା ସେ? ସେତେବେଲେ ଛୁଆ ଥିଲି ଯେନ୍ ସିନେ ଖାଉଥିଲି, ଇହାଦେ ତ ବଡ଼ ହେଲିନ। ତ ତୁମେ ଛୁଆ ଥିଲ ବଏଲେ ସିନେ ଅଧା ଘଣ୍ଟା ପ୍ରାର୍ଥନା କରୁଥିଲ, ଆଜ୍ ତୁମର ପ୍ରାର୍ଥନା କେତେବେଲ ହଉଛି? ହାଲେଲୁୟା। ଆଜ୍ ବି ସମସ୍ତଙ୍କର ବିଶ୍ୱାସ ଶୁଖି ଗଲାନ, ଏଥିର୍ ଲାଗି ଆଜ୍ ସମସ୍ତେ ତରାରେ ଅଛନ୍। ଆଉ ଜବ ତକ୍ ତୁମେ ତରାରେ ଥିବ, ତୁମର ଜାଲରେ କିଛି ହିଁ ନାଇଁ ଆସେ। ତୁମକୁ ମଝି ପ୍ଲେସକେ ଆସବାରକେ ପଡବା। ଯେତେବେଲେ ଆମେ ଜଖିଅକେ ଦେଖସୁଁ, ସେ ଜଖିଅ ବହୁତ ଦିମାଗ ବାଲା ହେ, ବିଜନେସ ମାଇଣ୍ଡ ଥିଲା, ସେ ଚାରି ଫାଲ ଦେଖଲା। ବୁଝି ପାରୁଛ କି ନି? କେନ୍ଟା ସେ ପଏଣ୍ଟ ହେ, ଯେନ୍ ପଏଣ୍ଟରେ ମୁଇଁ ଠିଆ ହେମି ବଏଲେ ପ୍ରଭୁ ମତେ ଦେଖି ପାରବେ? ହାଲେଲୁୟା। ଆଜ୍ ସେ ପଏଣ୍ଟକେ ତୁମକୁ ବାଛବାର ଅଛେ, କାରଣ ତୁମର ଲାଗି ଗୁଟେ ସୁଯୋଗ ହଉଛେ 40 ଦିନର ଉପବାସ। ଆଜ୍ ତୁମେ ସେ ପ୍ରଭୁଙ୍କର ସାଙ୍ଗେ ଚ୍ୟାଲେଞ୍ଜ କର, ମୁଇଁ କେନ୍ତା କରମି ଇ 40 ଦିନର ଉପବାସ ଯେନ୍ ପ୍ରଭୁ ମତେ ଦେଖବେ। ହାଲେଲୁୟା। ନାଇଁ, କେତେ ବେଲ ଯାକ ରହମି, କେନ୍ତା କରମି, ଉପବାସ ଥିଲା ବେଲେ କାଣା କରମି? ତୁମେ ଯଦି ପ୍ରଭୁଙ୍କର ଲାଗି ଯୋଜନା ବନେଇ ବସବ ନାଇଁ କେଁ, ପ୍ରଭୁ ବି ତୁମର ଲାଗି ଯୋଜନା ବନାବେ। ଇ ବର୍ଷ ଟିଭି ଦେମି, ଆରେ ବର୍ଷ ଗାଡ଼ି ଦେମି, ଆରେ ବର୍ଷ ଇଏ ଦେମି। ହାଲେଲୁୟା। ପ୍ରଭୁଙ୍କର ବାକ୍ୟରେ ଲେଖା ହେଇଛେ, ତୁଇ କେବଳ ମୋର ମାନେ ଧାର୍ମିକତା ଆଉ ମୋର ରାଜ୍ୟ ପଛେ ପଛେ ଆ, ସବୁ ବିଷୟ ମୁଇଁ ତୋର ପଛେ ପଛେ। ଆଜ୍ ତ ଲୋକ ଟିଭି କେନ୍ତା ପାଏମୁ ସେଟା ଚିନ୍ତା କରୁଛନ୍। ପ୍ରାର୍ଥନା ରିକ୍ୱେଷ୍ଟ ଟିକେ ଲେଖ ତ ମିଲୁ ଦାଦା, କାଏଁଥିର୍ ଲାଗି ଟିଭି ଗୁଟେ ଦରକାର ଗୋ। ହାଲେଲୁୟା। ଗାଡ଼ି ଗୁଟେ ଦରକାର। ଇଟା ମାଗବାର ଜିନିଷ ନୁହେଁ ସେ। ପ୍ରଭୁ କହିଛେ, "ମାଗ, ତାହିଁରେ ତୁମକୁ ଦିଆଯିବ।" କାଣା ମାଗବ? ପ୍ରଭୁଙ୍କର ରାଜ୍ୟ ମାଗ। ପ୍ରଭୁ, ଆମର ଘରେ ଯେନ୍, ଘର ପାଖେ ଯେନ୍ ଦୁଃଖରେ ଅଛେ, ବେମାରୀରେ ଅଛେ, ସେଟାକେ ମୁଇଁ କେନ୍ତା ସୁସମାଚାର ପହୁଞ୍ଚାମି, ସେଟାକେ ମାଗ। ମୁଇଁ ଯେତେବେଲେ କହେମି, "ପବିତ୍ର ଆତ୍ମା ତୁମେ କାମ କର", ମୁଇଁ କହେମି କି ସେ ତାର ବିଶ୍ୱାସ ହେବାର କଥା। କବାଡି ବାଲା ବନବ, ଗାଡ଼ି ମଟର କାଁ କାଣା ଘିନି ଘିନି। ହେଁ? ହାଲେଲୁୟା। ଆମର ଲୋକମାନଙ୍କର ଜ୍ଞାନର ଅଭାବ ଯୋଗୁଁ ସେମାନେ କାଣା ହଉଛନ୍? ନାଶ ହଉଛନ୍। ମେହନତ କରୁଛନ୍ 40 ଦିନର। ଦେଖବ ନ, ଇଥର ଆମର ଘରେ ଗାଡ଼ିଟେ ଆସବାର ହିଁ ଆସବା। ବୁଆ ଗୋ, 40 ଦିନର ଫାଷ୍ଟିଂ ଆଉ ଗାଡ଼ି ଲାଗି। ହାଲେଲୁୟା। ଯଦି ଇମାନଦାରରେ ରହୁଛ ବଏଲେ 40ଟା ଗାଡ଼ି ତୁମେ ଦାନ ଦେବ, ସେଇ 40 ଦିନେ ଯଦି ଅଭିଷେକକେ ପାଇବ ବଏଲେ। ଆଜ୍ ମାଗି ନାଇଁ ଜାନବାର ବୋଲି ପ୍ରଭୁ କହୁଛନ୍। ଇ ସବୁ ମାଗବାର ଜିନିଷ ନୁହେଁ ସେ। ଆଜ୍ ଠାନୁ କେବେ ବି ନାଇଁ ମାଗବ। ଟିଭି, ସାଇକେଲ, ଘୋଡ଼ା ଗାଡ଼ି, କାଁ କାଣା। ହାଲେଲୁୟା, ହାଲେଲୁୟା। ତରାରେ କିଛି ନାଇଁ ପାଇପାର, ଖାଲି ପରିଶ୍ରମ କରବ, ରାତ ସାରା ଜାଲ ଦେବ। ହୋଇପାରେ ତୁମେ ବିଶ୍ୱାସୀ ଓ ଡୁବନ ବି ନେଇଥ ନେଇ ଯେ, ସେ କେଉଟ ଥିଲା, ଜାଲ ବି ଫିକି ଜାନୁଥିଲା, ଲେକିନ ଫିର ବି ତାର ହାତ କାଣା ଥିଲା? ଖାଲି ଥିଲା। ତୁମେ ବଢ଼ିଆ ବଢ଼ିଆ ବାକ୍ୟ ବି ଯଦି ନେଇକରି ପ୍ରାର୍ଥନା କରବ, କେବେ ବି କାମ ନାଇଁ ଦିଏ, ଜବ ତକ ତୁମେ ତରାର ଜୀବନ କାଟୁଛ। ତରାରେ କେବଳ ବଦବୁ, କେଚଡ଼ା ଆଉ ମଇଳା ହିଁ ପାଇବ। ହାଲେଲୁୟା, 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 ହାଲେଲୁୟା। ଯେତେବେଲେ, ହଁ, ଆଦି 17ର 1କେ ଟିକେ ଦେଖମା, କାରଣ ଯେତେବେଲେ ଆମେ ଅବ୍ରାହମ ବାବଦରେ ଦେଖସୁଁ, ଅବ୍ରାହମ ବି ତୁମର ମେତାର ଉସତ ବେଡ଼ା ଥିଲା। କାଁ ହେଲା ଜାନିଛ? ମୋର୍ ସାଙ୍ଗେ ପ୍ରଭୁ ଅଛେ ତ ମତେ ଆକାଶ ମେତାର ଛୁଆ ହେବା ହିଁ ହେବା ବୋଲେ। ଆଉ ସେ ଯେନ୍ତା ପାରେ ସେନ୍ତା ଚାଲୁଥାଏ, ଜାନିଛ କି ନି? ଆଉ ସେହି ଚକ୍କରରେ 25 ବରଷ ଯାକ ତାହାକେ ଛୁଆ ନାଇଁ ହେଲା। କାରଣ ତାର ଗୁଟେ ଗର୍ବ ଥିଲା, ଆରେ ପ୍ରଭୁ ଯଦି ମତେ କହି ସାରିଲେନ ବୋଇଲେ ହେବା, ମୁଇଁ ଯେନ୍ତା କଲେ ବି ସେ କାଣା ହଉଛି। ଲେକିନ ସେ କେବେ ବି ତାର ଭିତରକେ କେବେ ଝାଙ୍କି କରି ନାଇଁ ଦେଖି। ପ୍ରଭୁ କହିଛନ୍ ହେବା ସତ୍ ହେ, ଲେକିନ ସେତେବେଲେ ହେବା ଯେତେବେଲେ ଆମର ବିଶ୍ୱାସକେ ଆମେ ଉପର ଉଠାମା। ସେ ପ୍ରଭୁଙ୍କର ସାଙ୍ଗେ ଚାଲୁଥିଲା ଠିକ୍ ହେ, ଲେକିନ ସିଦ୍ଧତାରେ ନାଇଁ ଚାଲୁଥାଇ। ଆଜ୍ ବି ତୁମେ ଚର୍ଚ୍ଚକେ ଆଉଛ ଭଲେ, ପ୍ରାର୍ଥନା କରୁଛ ଭଲେ, ଉପବାସ କରୁଛ ଭଲେ, ଲେକିନ ସିଦ୍ଧତାରେ ନାଇଁ ନ ବୋଲି ତୁମର ହାତ ଖାଲି ଅଛେ। ହାଲେଲୁୟା, ହାଲେଲୁୟା। ହଁ ଦାଦା, ପ୍ରଭୁ ଅବ୍ରାହମକେ କାଣା କହିଲେ? ଆବ୍ରାହମଙ୍କର 99 ବର୍ଷ ବୟସରେ, ହଁ, ସଦାପ୍ରଭୁ ତାଙ୍କୁ ଦର୍ଶନ ଦେଇ କହିଲେ, ହଁ, ଆମ୍ଭେ ସର୍ବଶକ୍ତିମାନ ପରମେଶ୍ୱର। ହଁ। ଆମ୍ଭ ଛାମୁରେ ଧର୍ମାଚରଣ କରି ତୁମେ ସିଦ୍ଧ ହୁଅ। ହାଲେଲୁୟା। ହାଲେଲୁୟା। ଇ ଦୁନିଆରେ ଏନ୍ତା କେନ୍ସି ପରମେଶ୍ୱର ନାଇଁ ନ ଯେନ୍ ତୁମେ ତାର ପାଖକେ ଆଇଛ। ଯେ ଦୁନିଆକେ ବନେଇଛେ ତୁମେ ତାର ପାଖକେ ଆଇଛ। ଆଉ ତୁମକୁ ଯଦି କାଣା ଦରକାର ବେଲେ ମୋର୍ ଉପସ୍ଥିତିରେ ତୁମେ କାଣା ହୁଅ? ହାଲେଲୁୟା। ପାଷ୍ଟର ଯଦି ଭଲ୍ ଥିତା ବେଲେ ମୋବାଇଲ କିଏ ନେଲା ନାଇଁ ଜାନି ପାରତା, ମୋର୍ ପାଏନ୍ ବୋତଲ କିଏ ନେଲା ନାଇଁ ଜାନତା। ପାଷ୍ଟରକେ ଜଣାବାର ଦରକାର ନାଇଁ ନ, ପ୍ରଭୁ ଜାନବେ। ହାଲେଲୁୟା, ହାଲେଲୁୟା। ଅବ୍ରାହମ ଗୁଟେ ଜିନିଷ ଭାବୁଥିଲା, ମୁଇଁ ପ୍ରଭୁଙ୍କର ସାଙ୍ଗେ ଅଛେଁ, ମୁଇଁ ପ୍ରଭୁକେ ଗ୍ରହଣ କରିଛେଁ, ପ୍ରଭୁ ମୋର୍ ସାଙ୍ଗେ କଥା ଲାଗୁଛନ୍। ଅବ୍ରାହମର ଦୁର୍ବଳତାର ଯୋଗୁଁ ତାହାକେ 25 ବରଷ ଯାକ ୱେଟିଂ କରବାର ପଡଲା। ସେ ତାର ଭିତରକେ କେବେ ବି ଝାଙ୍କି କରି ନାଇଁ ଦେଖଲା, ଯେନ୍ ଗଲତି କାହାର ହେ। ଆଜ୍ ବି ବିଶ୍ୱାସୀ ମାନେ ନିଜର ଭିତରକେ ନାଇଁ, ସେ ଏନ୍ତା ହେ, ସେ ତାକେ ଏନ୍ତା ନାଇଁ କରିଦେବ, ସେ ସେନ୍ତା ହେ, ସେ ତାକେ ଏନ୍ତା ନାଇଁ କରିଦେବ, ସେ ଏନ୍ତା ହେ, ସେ ତାକେ ଆସି ନାଇଁ ଦେବ। ପହଲା ନିଜର ଭିତରକେ ଦେଖ। ଯଦି ତୁମକୁ ଆଶୀର୍ବାଦ ପାଇବାର ଅଛେ ବେଲେ, ପ୍ରଭୁ ଅବ୍ରାହମକେ ଗୁଟେ କଥା ନାଇଁ କହେ, ତୁଇ ତୋର ବୁଆକେ ଦେଖ ବୋଲିକରି କହେଲେ ବା, ତୋର ଭିତରକେ ଦେଖ ବଏଲେ। ହାଲେଲୁୟା, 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 ହାଲେଲୁୟା। ହଁ ଦାଦା, ହିତୋପଦେଶ 27ର 8 ଟିକେ ଦେଖମା। କାରଣ ଅବ୍ରାହମ ସେଟା ଭାବୁଥିଲା, ମୁଇଁ ବି ଚର୍ଚ୍ଚର ଗୁଟେ ମେମ୍ବର ହେ, ମୁଇଁ ବି ପ୍ରଭୁଙ୍କର ନାଁ ଜାନିଛେଁ, ମୁଇଁ ବି ପ୍ରାର୍ଥନା କରସି, ମୁଇଁ ବି ଅଭିଷେକ କରସି, ମୁଇଁ ବି ଫାଷ୍ଟିଂ ରହେସି, ମତେ ଛୁଆ ହେବା ହିଁ ହେବା। ଲେକିନ 25 ବରଷ ଯାକ ହେଇଗଲା। ହଁ। ଯେଉଁ ଲୋକ ଆପଣା ସ୍ଥାନ ଛାଡ଼ି ଭ୍ରମଣ କରେ, ହଁ, ସେ ବସାରୁ ଭ୍ରମଣକାରୀ ପକ୍ଷୀର ତୁଲ୍ୟ। ହାଲେଲୁୟା। ହାଲେଲୁୟା। ଆଉ ଯେ ସେ ମଝିର ସ୍ଥାନକେ ଛାଡ଼ି ଦେସି ନାଇଁ କେଁ, ସେ କେଭେ ବି ଆଶୀର୍ବାଦ ପାଇ ନାଇଁ ପାରେ। ସେ ପକ୍ଷୀର ସାଙ୍ଗେ ହଏ, ଯେନ୍ତା କି ସେ ଗାଁ ଯାଏସନ୍ ମୁସାଫିର ପକ୍ଷୀ, ତାର କେନ୍ସି ଠାନେ ବସା ନାଇଁ ଥାଏ। ଯେ ନିଜର ଜାଗାକେ ଛାଡ଼ି ଦେସି ନାଇଁ କେଁ। ହଁ ଦାଦା, ଠିକ ସେ ପଢ। ଯେଉଁ ଲୋକ ଯେନ୍ ଲୋକ ଆପଣା ସ୍ଥାନ ଛାଡ଼ି ଆଉ ଯେନ୍ ଲୋକ ନିଜର ସ୍ଥାନକେ ଛାଡ଼ି କରି ଉଁଚା ସ୍ଥାନକେ ଯାଏସି, ସେ ବସାରୁ ଭ୍ରମଣକାରୀ ଆଉ ସେ ବସାରୁ ଭ୍ରମଣକାରୀ। ହାଲେଲୁୟା। ହାଲେଲୁୟା। ଆଚ୍ଛା, ଆମେ ଇ ଗଛକେ ଇ ରହେବାର ଘିଚି କରି ସେଠାନେ ଜଗାମା, ତାର ଆରେ ରହେବାର ସେଠାନେ ଜଗାମା, ତାର ଆରେ ରହେବାର ସେଠାନେ ଜଗାମା, କେତେ ବରଷ ହେଲେ ଇ ବଡ଼ ହେବା? କେଭେ ବଡ଼ ହେବା ଇ? କାଁ ହେଲା ଯେନ୍ ବଡ଼ ନାଇଁ ହୁଏ? ପାଏନ୍ ତ ଦଉଛ। ଆଜ୍ ଯଦି ତୁମକୁ ବଢ଼ବାର ଅଛେ ବେଲେ ତୁମକୁ ଗୁଟେ ଜାଗାରେ ରହବାର ପଡ଼ବା। ତୁମେ ଚାହୁଁଛ ସିନା ଇ ଗଛକେ କୁଡ଼ି କରି ସେଠାନେ ଜଗେଇ ଦେମି, ଲେକିନ ତୁମକୁ ଜଣା ନାଇଁ ନ, ସେ ଗଛକେ ଜଣା ଅଛେ, ଇ ଜାଗାରୁ ସେ ଜାଗାକେ ଯିବାର ଲାଗି ତାର ଗୁଟେ ଯୁଡ଼େ ଚେର ଛିଡ଼ବା। ଆଜ୍ ବି ତୁମେ ଇ ଜାଗାରୁ ସେ ଜାଗାକେ ଯିବାର ମଧ୍ୟରେ ନାଇଁ, ତୁମର କିଛି ନା କିଛି ହାନି ସିଓର ହେବା। ଆଉ ଯେତେବେଲେ ତୁମେ ଇ ଜାଗାରୁ ସେ ଜାଗା, ସେ ଜାଗାରୁ ସେ ଜାଗା ହଉଥିବ ନାଇଁ କେଁ, ତୁମେ ଭ୍ରମଣକାରୀ କାଁ ତୁଲ୍ୟ? ପକ୍ଷୀ ତୁଲ୍ୟ। ହାଲେଲୁୟା, ହାଲେଲୁୟା। ହଁ ଦାଦା, ଯିଶାଇୟ 59ର 2କେ ଦେଖମା। କାରଣ ଆଜ୍ ବି ମନୁଷ୍ୟ ସେ ତାର ନିଜର ପ୍ଲେସକେ ନୁହେଁ ଖୁଜେ ତାଲ, ନୁହେଁ ଜାନେ ତାଲ, ଆଉ ସେ ଖୁଜୁଛେ ଇଟା, ସେଟା, ସେ ଠାନକେ ଯିମି ବେଲେ ଏନ୍ତା ହେବା, ସେ ଜାଗାକେ ଯିମି ବେଲେ ଇଟା ହେବା, ସେ ଜାଗାକେ ଯିମି ବେଲେ ଆଶୀର୍ବାଦ ପାଇଯିମି। ହାଲେଲୁୟା। ହଁ ଦାଦା, ପଢ ଜଲଦି ଜଲଦି। ମାତ୍ର ତୁମ୍ଭମାନଙ୍କର ଅପରାଧ ସବୁ ତୁମ୍ଭମାନଙ୍କର ଓ ତୁମ୍ଭମାନଙ୍କ ପରମେଶ୍ୱରଙ୍କ ମଧ୍ୟରେ ବିଚ୍ଛେଦ ଘଟାଇଅଛି। ହାଲେଲୁୟା। ହାଲେଲୁୟା। ଆଜ୍ ଯେନ୍ ମାନେ ଇ ଜାଗା, ସେ ଜାଗା, ସେ ଜାଗା, ଇ ଜାଗା ହେସନ୍, ଇମାନେ ସେମାନେ ନାଇଁ କହନ୍। ତାଙ୍କର ଭିତରେ ଯେନ୍ ଅପରାଧ ଥିସି ନାଇଁ କେଁ, ତାଙ୍କର ଭିତରେ ଯେନ୍ ପାପ ଥିସି ନାଇଁ କେଁ, ତାଙ୍କର ଭିତରେ ଯେନ୍ ପ୍ରଭୁଙ୍କର ବିରୁଦ୍ଧରେ କାମ ଥିସି ନାଇଁ କେଁ, ସେହି ଜିନିଷ ତାକେ ଭ୍ରମଣକାରୀ ମାତାର ଇ ଗଛେ, ସେ ଗଛେ, ସେ ଗଛେ, ସେ ଗଛେ ବସେଇ ଦେସି। ତୁମେ ଯଦି ପ୍ରକୃତରେ ଯଦି ପ୍ରଭୁକେ ଭଲ ପାଉଛ ନାଇଁ କେଁ, ଏକୁରେଟ ଟାଇମରେ ଇ ଜାଗାକେ ଆସବ, ତୁମକୁ ଡାକବାର ନାଇଁ ପଡ଼ବାର କଥା। କାରଣ ତୁମେ ପାଷ୍ଟରକେ ଖୁଶ କରବାର ଲାଗି ନାଇଁ ଆସବାର। ହୋଇପାରେ ପାଷ୍ଟର ତୁମକୁ ଦେଖୁ କି ନାଇଁ ଦେଖୁ, ତୁମକୁ କିଛି କହୁ କି ନାଇଁ କହୁ, ତୁମେ ଇ ଜାଗାକେ ପ୍ରଭୁଙ୍କର କଥା ଶୁନି ଆଇବ। ହାଲେଲୁୟା, ହାଲେଲୁୟା, ହାଲେଲୁୟା। ହାଲେଲୁୟା। ପ୍ରଭୁଙ୍କର ବାକ୍ୟରେ ଲେଖା ହେଇଛେ, ତୁମମାନଙ୍କର ଅପରାଧ ତୁମକୁ ପ୍ରଭୁଙ୍କ ଠାନୁ ବିଚ୍ଛେଦ କରିଦେସି। ଆଜ୍ ଜଣେ ଚର୍ଚ୍ଚକେ ନାଇଁ ଆଇବାର ମୁଖ୍ୟ କାରଣ କାଣା ଜାନିଛ? କାରଣ ତାର ଅପରାଧ ତାହାକେ ଛେକି ଦେସି ବାଟେ। ଆଜ୍ ଜଣେ ଆତ୍ମାରେ ନାଇଁ ବଢ଼ବାର ମୁଖ୍ୟ କାରଣ ତାର ଅପରାଧ ତାହାକେ ଛେକି ଦେସି। ଆଜ୍ ଜଣେ ଅଭିଷେକରେ ନାଇଁ ବଢ଼ବାର, ଆଜ୍ ଜଣେ ସୁସ୍ଥତା ନାଇଁ ହେବାର ମୁଖ୍ୟ କାରଣ ତାର ଅପରାଧ ତାହାକେ ମଝାରେ ଛେକି ଦେସି। ଯେନ୍ ଦିନେ ସେ ସବୁ ବିଷୟ ତୁମେ ଦୂର କରବ, ତାପରେ ଯାକ ତୁମେ ଆଶୀର୍ବାଦକେ ପାଇପାରବ। ହାଲେଲୁୟା। ହାଲେଲୁୟା। ହଁ ଦାଦା, ଗୀତ ସଂହିତା 24ର 3, 4, 5 ଟିକେ ଦେଖମା। ଆଜ୍ ବି ମଣିଷ ଭାବସି ଯେନ୍ ମୁଇଁ ଦିନେ ନେ ଗଲେ କାଁ ହେସି? ମୁଇଁ ବି ଦିନେ ଇଟା ଭାବୁଥିଲି, ଆଜ୍ ଦିନେ ଲୁକମି ସ୍କୁଲ ଠାନୁ ବୋଲୁଥିଲି। ଆଉ ଦିନେ ଲୁକି ସିନେ ଦିଏଁ, ଦୁଇ ନମ୍ବର ଦିନ କାଣା ବୋଲନ୍ ଜାନିଛ କି ନି? କାଲିଟା ଯଦି ଜାନି ପକାବେ ବୋଲେ ଧୁମ୍ ପିଟବେ, ଆଜ୍ ଫେର୍ ନାଇଁ ଯାଉଁ ବୋଲୁ। 2 ଦିନ ହେଇଯାଏ, 3 ଦିନ ନାଇଁ ହେଇଯାଏ। ଏନ୍ତା କରି କରି ପୁରା ପାଠୁଆ ହେଇଗଲି ମୁଇଁ। ହାଲେଲୁୟା। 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 ଆଜ୍ ବି ବିଶ୍ୱାସୀ ଇଟା ଭାବସି, ଇ ରବିବାର ମୁଇଁ ନାଇଁ ଯାଏ, ସେ ରବିବାର ନାଇଁ ଯାଏ, ସେ ରବିବାର। ଦିନଟେ ଆଇବା ଯେନ୍ ଶୟତାନ ତୁମର ଉପରେ ହାବି ହେଇଯିବା, ତୁମେ ଚାହିଁଲେ ବି ତୁମର ଗୋଡ଼କେ ତୁମେ ବଢ଼େଇ ନାଇଁ ପାର। କାରଣ ତୁମର ଗୁଡ଼େ ଫାବାଇର ଚପଲ ନାଇଁ, ପାପର ଚପଲ ସେତେବେଲେ ପିନ୍ଧା ହେଇଥିବା। ଆଉ ତୁମର ଗୋଡ଼, ତୁମର ମୁଖ, ତୁମର ହାତ, ତୁମର କେନ୍ସି ଜିନିଷକେ ଉଠେଇ ନାଇଁ ପାର, ପ୍ରଭୁଙ୍କର ପ୍ରତି ତୁମେ ଯାଇ ବି ନାଇଁ ପାର। ହାଲେଲୁୟା। ହାଲେଲୁୟା। ହଁ ଦାଦା। କିଏ ସଦାପ୍ରଭୁଙ୍କ ପର୍ବତରେ ଆରୋହଣ କରିବ ଓ କିଏ ତାହାଙ୍କ ପବିତ୍ର ସ୍ଥାନରେ ଠିଆ ହେବ? ହାଲେଲୁୟା। ଇ ଜାଗାରେ କିଏ ଏନ୍ତା ଅଛେ ଯେନ୍ ସେ ମଝାରେ ଠିଆ ହେବାର ଲାଗି ଚେଷ୍ଟା କରସି? ହାତ ଟେକ ତ। ବଢ଼ିଆ, ପ୍ରଭୁ ଯେନ୍ ମାନଙ୍କର ହାତ ଟେକିଛ ସେମାନଙ୍କୁ ଦେଖି ସାରିଲେନ। ହାଲେଲୁୟା। ପ୍ରଭୁ ଗୁଟେ କଥା କହୁଛନ୍ ଏତ୍କି ଭିତରର ସମସ୍ତଙ୍କୁ। କାଣା କହୁଛନ୍ ଦାଦା? କିଏ ସେ ମଝା ଜାଗାରେ, କିଏ ମୁଇଁ ସେ କିଏ ସଦାପ୍ରଭୁଙ୍କ ପର୍ବତରେ ଆରୋହଣ କରିବ ଓ କିଏ ତାହାଙ୍କ ପବିତ୍ର ସ୍ଥାନରେ ଠିଆ ହେବ? ଆଉ ସେ ପ୍ରଭୁ ଯେନ୍ କହେଲେ, ମୁଇଁ ତୁମର ଲାଗି ଗୁଟେ ସ୍ଥାନ ରଖିଛେଁ, ତୁଇ ଠିଆ ହେବୁ, ସେ କେନ୍ ମନୁଷ? ଯାହାର ହସ୍ତ ଶୁଚି। ହଁ, କିଏ, ଶୁଣ, କିଏ ଠିଆ ହେବା? କିଏ କିଏ ଠିଆ ହେବା? ହାତ ଟେକ ତ। ଉଇଁଆ ଲୋକର ପଇସା ମାରି କରି, ଉଇଁଆ ଲୋକକେ ହୁଡ଼ି କୁଦି କରି, ଉଇଁଆ ଲୋକକେ ଇଏ କରି କରି, ହଁ ପ୍ରଭୁ, ମୁଇଁ ସେ ଜାଗାରେ ଠିଆ ହେମି, ମାରବେ ସୁଟେଇ ଯେନ୍ ସେଟାନେ। କେନ୍ ଲୋକ ଠିଆ ହେବା ସେ ଜାଗାଟାନେ? ଯାହାର ହସ୍ତ ଶୁଚି। ଯାହାର ହାତ, ଯାହାର ହାତ ଶୁଚି ଥିବ। ଯାହାର ହାତ ଶୁଚି ଥିବା, ସେ ହିଁ ସେ ଜାଗାରେ ଠିଆ ହେବା। ହଁ, ଆଉ କିଏ? ଓ ଅନ୍ତଃକରଣ ନିର୍ମଳ। ଆଉ ଯାହାର ଅନ୍ତର ନିର୍ମଳ ଥିସି। ଯାହାର ମନ ଅସାରତା ପ୍ରତି ଉଠେ ନାହିଁ। ହାଲେଲୁୟା। ଯାହାର ମନ ଅସାରତା ପଟେ ନାଇଁ ଉଠେ। ହାଲେଲୁୟା। ଆଜ୍ ଆମର ମନେ କାଁ କାଣା ଭାବୁଛୁଁ? ଆଜ୍ ଆମର ହାତ କେନ୍ତା ଅଛେ? ଆଜ୍ ଆମର ମନ କେନ୍ତା ଅଛେ? ଯଦି ସେ ସବୁ ଜିନିଷ ସାଫା ଅଛେ ନାଇଁ କେଁ, ଅଲରେଡି ପ୍ରଭୁ କହେବେ, ତୁଇ ଇ ଜାଗାରେ ଠିଆ ହ ବୋଲବେ। ଜବରଦସ୍ତି ଇ ଜାଗାରେ ମାଇକ୍ ଧରବାର ଲାଗି ନାଇଁ ଚାହବ। ପ୍ରଭୁ ଚାହବେ ବୋଇଲେ ମାଇକ୍ କାଣା, ତୁମକୁ ଇ ଉପର ଜାଗାରେ ବି ଠିଆ କରାବେ। ହାଲେଲୁୟା। ଲୋକକୁ ସନ୍ତୁଷ୍ଟ କରବାର ଚେଷ୍ଟା ନାଇଁ କର, ପ୍ରଭୁକେ ସନ୍ତୁଷ୍ଟ କରବାର ଚେଷ୍ଟା କର। ଆଜ୍ ଯଦି ସେ ପ୍ଲେସରେ, ସେ ଜାଗାରେ, ସେ ସ୍ଥାନରେ ଠିଆ ହେବାର ଚାହୁଁଛ, ତୁମର ହାତକେ ବି ଶୁଚି କରବାର ପଡ଼ବା, ତୁମର ମନକେ ବି ପବିତ୍ର କରବାର ପଡ଼ବା। ଆଜ୍ ଯଦି ତୁମର ଭାଇ ଭଲ୍ ହେ ବୋଲୁଛ, ଆଜ୍ ଯଦି ତୁମର ଘରେ ଶାନ୍ତି ହଉ ବୋଲୁଛ, ଆଜ୍ ଯଦି ତୁମର ବିହା ହଉ, ତୁମର ନୌକରି ହଉ, କାଁ କାଣା ଭାବୁଛ, ସେ ଟିଭି କାଁ କାଣା ନାଇଁ ଖୁଜ। କେନ୍ତା ତୁମର ହାତ ଶୁଚି ହେବା, କେନ୍ତା ତୁମର ମନ ପବିତ୍ର ହେବା, କେନ୍ତା ତୁମେ ଇମାନଦାର ହେବ, ସେ ଜିନିଷ ଖୁଜ। ଆଜ୍ ଯଦି ସେ ଜାଗାରେ ଠିଆ ହେମି ବୋଲୁଛ। ହଁ ଦାଦା, ଅଛେ ଭାଇ? ସେ ଛଳ ଭାବରେ ଶପଥ କରି ନାହିଁ। ହଁ। ସେ ସଦାପ୍ରଭୁଙ୍କ ଠାରୁ ଆଶୀର୍ବାଦ ଓ ଆପଣାର ପରିତ୍ରାଣ ସ୍ୱରୂପ ପରମେଶ୍ୱରଙ୍କ ଠାରୁ ଧାର୍ମିକତା ପ୍ରାପ୍ତ ହେବ। ହାଲେଲୁୟା। ଆଜ୍ ସେ ହିଁ ସେ କୁଆଁରେ ଠିଆ ହେବା, ଯେ ତାର ହାତ ପବିତ୍ର ଅଛେ, ଇମାନଦାର ଅଛେ, କାହାରିର ପାଞ୍ଚ ପଇସାଟେ ନାଇଁ ଖାଇ। ଆଜ୍ ସେ ହିଁ ସେ କୁଆଁ ଜାଗାରେ ଠିଆ ହେଇକରି ପ୍ରାର୍ଥନା କରି ପାରବା, ଯେ ଯାହାର ମନ ଉଇଁଆ ଲୋକର ପ୍ରତି ନିର୍ମଳ ଅଛେ। ତାର ଘାଟା ହେଲେ ଫେର ପ୍ରଭୁ କହିଛନ୍, ଯଦି ତୁମର ଲସ୍ ବି ହେଇଛେ, ଅଭିଶାପ ନାଇଁ ଦିଅ, କାରଣ ତୁମେ ଯେନ୍ତା ବିଚାର କରବ, ସେନ୍ତା ବିଚାର ତୁମର ଠାନେ। ଆରେ ରବିବାର କାଣା ଥିଲା ବାକ୍ୟରେ? ବଢ଼ିଆ ଭାବୁଥିବ, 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 ଏଇ ମୋର ବର ମଦ ଛାଡ଼ିଦେବା, ମୋର ସ୍ତ୍ରୀ ଭଲସେ ହେବା, ଆଉ ଲାଷ୍ଟକେ କାଣା ଭାବସ? ଇ ତ କେଭେ ନାଇଁ ସୁଧରେ ରେ ବୋଲସ। ହାଲେଲୁୟା। ସେ ଗୁଟେ ୱାର୍ଡକେ ଶୟତାନ ନେଇକରି ୟୁଜ କରସି। ବୁଝି ପାରୁଛ କି ନି? ହାଲେଲୁୟା, ହାଲେଲୁୟା। କାରଣ ପ୍ରଭୁ ଚାହୁଁଛନ୍ ଯେ ଯିଏ ସେ ଜାଗାରେ ଠିଆ ହେବା ନାଇକେ, ସେ ଇମାନଦାର ହେବାର କଥା, ସେ ମନରେ ପବିତ୍ର ହେବାର କଥା। ଇ ଜାଗାରୁ ସୁସ୍ଥତା କେଭେ ପାଇବ ଯେ ତୁମର ଭାଇ କେଭେ ସୁସ୍ଥ ହେବା, ସେଇଟା ତୁମର ଉପରେ ନିର୍ଭର ଅଛେ। ତୁମେ କେତେ ଦିନ ଭିତରେ ନିଜକେ ପ୍ରଭୁଙ୍କର ମେତାର ବନେଇ ପାରବ, କେତେ ଦିନ ଭିତରେ ତୁମେ ନିଜକେ ପ୍ରଭୁଙ୍କର ହାତେ ସମର୍ପିତ କରି ପାରବ? ତୁମର ଘରେ ଶାନ୍ତି କେଭେ ଆଇବା ଯେ ତୁମର ଉପରେ ଡିପେଣ୍ଡ ହେଲା। ତୁମର ଘରେ ଆଶୀର୍ବାଦ, ଅଭିଷେକ, ସାମର୍ଥ୍ୟ କେଭେ ଆଇବା, ଏଇଟା ତୁମର ଉପରେ ଡିପେଣ୍ଡ କଲା। ଅବ୍ରାହମ ସେ ଭାବୁଥିଲା, ମୁଇଁ ପ୍ରଭୁଙ୍କର ସାଙ୍ଗେ ଚାଲୁଛେଁ, ପ୍ରଭୁ ମୋର ସାଙ୍ଗେ କଥା ହଉଛନ୍ ବେଲେ ମୁଇଁ ବି ମଜା ମାରିଦେମି ବୋଲୁଥିଲା। ଲେକିନ ତାହାକେ ଜଣା ନାଇଁ, ପ୍ରଭୁ ଅନ୍ୟାୟର ପରମେଶ୍ୱର ନୁହେଁ, ସେ ନ୍ୟାୟବାନ ପରମେଶ୍ୱର ହେ। କାରଣ ତାଙ୍କର ବାକ୍ୟ ଦୁଇ ଧାର ଖଡ୍ଗ, ମଣିଷକେ ବି ସେ ଭାଜବା ଆଉ ପ୍ରଭୁକେ ବି ସେ ଭାଜବା। କାରଣ ସେ ରାସ୍ତାରେ ଚାଲିଛନ୍, ଏଥିର୍ ଲାଗି ସେ ରାସ୍ତାରେ ତୁମକୁ ଚଲଉଛନ୍। ହାଲେଲୁୟା, ହାଲେଲୁୟା, ହାଲେଲୁୟା। ଆଜ୍ ଇଟା ନାଇଁ ଭାବ ଯେନ୍ ମୁଇଁ ଅଧର୍ମ କରି କରି ସେ କୁଆଁକେ ଯାଇକରି ପ୍ରାର୍ଥନା କରିଦେମି, ଚର୍ଚ୍ଚକେ ଯାଇକରି ପ୍ରାର୍ଥନା କରିଦେମି। ତୁମେ ଇଟା ନାଇଁ ଭାବ, ମୋର ହାତ ଯେନ୍ ମଲିନ ଥିବା, ମୁଇଁ ଚର୍ଚ୍ଚକେ ଯାଇକରି କିଲ୍ଲେ କିଲ୍ଲେ। ତୁମର ଇଠାନେ କିଲ୍ଲା ଗଗା, ତୁମର କନ୍ଦା ବୁବା, ତୁମର ରଡ଼ା ଗଡ଼ା, ଲୋକମାନେ ଖାଲି ଦେଖବେ, ପ୍ରଭୁକେ ପସନ୍ଦ ନାଇଁ ନ। ହାନ୍ନା କେତେ କିଲ୍ଲେ କିଲ୍ଲେ ପ୍ରାର୍ଥନା କରିଥିଲା। ହାଲେଲୁୟା, ହାଲେଲୁୟା। ଏଷ୍ଟର କେତେ କିଲ୍ଲେ କିଲ୍ଲେ ପ୍ରାର୍ଥନା କରିଥିଲା। ହାଲେଲୁୟା। ଲାଷ୍ଟ ପଦତେ ଦେଖମା, ମାନେ ଆଦି 24ର 42 ଆଉ 43କେ ଦେଖମା। ଆଜ୍ ବି ମଣିଷ ଭାବସନ୍ ଯେନ୍ ମୁଇଁ ଚର୍ଚ୍ଚକେ ଯାଇକରି କିଲ୍ଲେ ଦେମି, କାନ୍ଦି ଦେମି, ପ୍ରଭୁକେ ଫୁସଲେ ଦେମି। ପ୍ରଭୁ ଫୁସଲବାର ଜିନିଷ ନୁହେଁ ସେ। ସ୍ୱାମୀକେ ଫୁସଲେ ଦେବ, ସ୍ତ୍ରୀକେ ଫୁସଲେ ଦେବ, ଛୁଆକେ ଠଗି ଦେବ, ପ୍ରଭୁକେ କାଁ ବୋଲି ଠଗବ? କାରଣ ତୁମେ ସିନା ବାହାରର ଜିନିଷକେ ଦେଖସ, ସେ ତୁମର ଅନ୍ତଃକରଣକେ ଦେଖସନ୍। ତୁମେ କେନ୍ ମନରୁ ଇ ଜାଗାକେ ଆସିଛ, କାଁ କାଣା ପୁଟପୁଟଉଛ, କାଁ କାଣା ଗାଲି ଦଉଛ, କାଁ କାଣା ଭାବୁଛ, କେନ୍ଟା ଘରେ କାଣା ଛାଡ଼ିଛ, ସେ ଜିନିଷ ମାନେ କିଏ କାଣା ସୋର କରୁଛ, ସେଟା ପ୍ରଭୁ ଜାନି ସାରିଲେନ। ଆଜ୍ ଇ ଜାଗାରେ ସେମାନେ ହିଁ ଆଶୀର୍ବାଦ ପାଇବେ, ଯାହାର ହାତ, ଯାହାର ମନ, ଯାହାର ହୃଦୟ ନିର୍ମଳ ହେ। ଆଜ୍ ଇ ଜାଗାରେ ସୁସ୍ଥତା ସେମାନେ ହିଁ ପାଇବେ, ଅଭିଷେକ ସେମାନେ ହିଁ ପାଇବେ, ଆନନ୍ଦ ଶାନ୍ତି ସେମାନେ ହିଁ ନେବେ, ଯେନ୍ ମାନେ ପ୍ରଭୁଙ୍କର ଚରଣ ତଲେ ନିଜକେ ପବିତ୍ର ଇମାନଦାର କରି କରି ଦେବେ। ହଁ ଦାଦା। ଯେହେତୁ, ହଁ, ଆଜି ମୁଁ ଏହି କୂପ ନିକଟରେ ଉପସ୍ଥିତ ହୋଇ, ହଁ, ଏହି ପ୍ରାର୍ଥନା କଲି। ଶୁନ, ଲାଷ୍ଟ ପଦ ହେ, ଧ୍ୟାନ ସେ ଶୁନ, ମୁଲୁ ପଢ ଦାଦା। ଯେହେତୁ, ଯେହେତୁ, ଆଜି ମୁଁ ଏହି କୂପ ନିକଟରେ, ଆଜ ମୁଇଁ ଇ କୁଆଁରେ, ଇ ଚର୍ଚ୍ଚରେ ଉପସ୍ଥିତ ହୋଇ, ଠିଆ ହେଇକରି ଏହି ପ୍ରାର୍ଥନା କଲି। ଇଟା ପ୍ରାର୍ଥନା କରୁଛେଁ। ହେ ମୋହର କର୍ତ୍ତା, ହେ ମୋହର କର୍ତ୍ତା, ଆବ୍ରାହମଙ୍କର ସଦାପ୍ରଭୁ ପରମେଶ୍ୱର, ହଁ, ତୁମେ ଯଦି ମୋହର କୃତ ଯାତ୍ରା ସଫଳ କର, ହଁ, ତେବେ ଦେଖ, ମୁଁ ଏବେ ଏହି ସକଳ କୂପ ନିକଟରେ ଛିଡ଼ା ହୋଇଅଛି। ହାଲେଲୁୟା। ହାଲେଲୁୟା। ଆଉ ଇଟା ସେତାର କଥା ହେ ଯେ ଅବ୍ରାହମ ଯେତେବେଲେ ବୁଢ଼ା ହେଇଗଲେ, ତାଙ୍କର ପୁଅର ଲାଗି ଟୁକେଲ ଖୁଜା ଷ୍ଟାର୍ଟ ହେଲା। ଆଉ ଇଟା ସେଇ ଦାସ ହେ ଯେ ଅବ୍ରାହମର ସମସ୍ତଙ୍କ ଠାନୁ ବିଶ୍ୱସ୍ତ କାଣା ହେ? ଦାସ ହେ। ଆଜ୍ କାଣା ତୁମେ ପ୍ରଭୁଙ୍କର ଗୁଟେ ବିଶ୍ୱାସୀ ହ? କାଣା ପ୍ରଭୁ ତୁମକୁ ବିଶ୍ୱାସ କରି ପାରବେ କେଁ, କେନ୍ତା କାମ କରୁଛ ଯେ? ଆଜ୍ କାଣା ତୁମେ ଗୁଟେ ପାଷ୍ଟରର ବିଶ୍ୱାସୀ ହ? ଆଜ୍ କାଣା ତୁମେ ମଣ୍ଡଳୀ ମଣ୍ଡଳୀ ବିଶ୍ୱାସୀ ହ? ସେ ଦିନେ ପ୍ରଭୁ ଶୟତାନକେ ଗୁଟେ କଥା କହେଲେ, କାହିଁ ବୁଲୁଛୁ ବୋ? ନାଇଁ ବୋ, ଇଫାଲ ସେଫାଲ ବୁଲୁଛେଁ। ଆଚ୍ଛା, ବୁଲଲୁ ତ, ସେତାକେ ଦେଖଲୁ ବାଏଲ, କାହାକେ କହ ତ? ଆଁ? ଆଇବକେ ଦେଖଲୁ? ପ୍ରଭୁ ତୁମର ଉପରେ ଦମ ଦେବାର କଥା। ହାଲେଲୁୟା। କାରଣ ଶୟତାନକେ ବି ଜାନବାର କଥା, ଆଜ୍ ତୁମର ବିଶ୍ୱାସ କେନ୍ତା ଅଛି। ଗୁଟେ ଝଟକାରେ ସେ ତୁମକୁ ପକେଇ ଦଉଛେ। ତୁମେ କେନ୍ ମାଟିର ଗଢ଼ା ହ, କୁଡ଼ାଲା ପରେ ବି ପାନି ଝିଟିଲେ ଧସକି ଯାଉଛ। କାଏଁ ବିଶ୍ୱାସୀ ହ? ପଇସା ଆଗାରେ ବିକ୍ରି ହେଇଯାଉଛ, ଲୋଭ ଥି ତୁମେ ପ୍ରଭୁଙ୍କର ବିରୁଦ୍ଧରେ ଇଏ ହେଇଯାଉଛ। କାମକେ ଦେଖିକରି ଚର୍ଚ୍ଚ ନାଇଁ ଆବାର୍, ବ୍ୟଭିଚାର ନି ଇଏ ହେଇଯାଉଛ, ଏନ୍ତା ହେଇଯାଉଛ, ସେନ୍ତା ହେଇଯାଉଛ। କାଏଁ ବିଶ୍ୱାସୀ ହ? ଟିକେ ଶୟତାନର ଗୁଟେ ତୀରରେ ତୁମେ ଆଘାତ ହେଇଯାଉଛ। କାରଣ ତୁମକୁ ପ୍ରଭୁ ଗ୍ୟାରେଣ୍ଟି ଦେଇଛନ୍। ସେ ଶୟତାନକେ କହେଲେ, ଆୟୁବକେ ଦେଖିଛୁ କେଁ? ଆଜ୍ ତୁମର ବି ନାମ ପ୍ରଭୁଙ୍କର ମୁଖେ ହେବାର କଥା। ସେ ଅତାବିରାର ଚର୍ଚ୍ଚର ସେତାକେ ଦେଖିଛୁ, ସେତାକେ ଦେଖିଛୁ। ଆଜ୍ ନାଁ ନାଇଁ ଧରବାର ଆଗରୁ ପ୍ରଭୁକେ କହି ଦଉଛନ୍, ଯାର ନାଁ ଧରମି ବୋଲୁଛ ତାହାକେ କେନ୍ତା ପକଉଛେଁ ଦେଖ। ଆଜ୍ ବି ଲୋକ୍ ଅଛନ୍ ଇ ଜାଗାରେ, କେଢେ ବଡ଼ ବଡ଼ ଆଶୀର୍ବାଦକେ ହରେଇ ଦେଇଛନ୍। ଆଜ୍ ବି ଇ ଜାଗାରେ ଲୋକ୍ ଅଛନ୍, କେଢେ ବଡ଼ ବଡ଼ ଅଭିଷେକକେ ହରେଇ ଦେଇଛନ୍। ଫେର୍ ଭି ନିଜକେ ନାଇଁ ଦେଖି ପାରବାର୍, ସାମନେ ବାଲାକେ ଦେଖୁଛନ୍। କାରଣ ପ୍ରଭୁ ତୁମର ଲାଗି ବହୁତ ବଡ଼ ବଡ଼ ଯୋଜନା ରଖିଛନ୍। ଗାଁ ଯାଉଥିବ, ପାଏନ୍ ଯଦି ବଢ଼ିଗଲା, ସେ ପାଏନ୍‌କେ ଦେଖିକରି ତୁମକୁ ପଛକେ ଘୁଚି ଆଇବ ଭାଏଲ୍, କେନ୍ତା କରବ? ଯେନ୍ତା ସେନ୍ତା କରି ତୁମକୁ ପାର୍ ହେବାର ଅଛେ। ଆଜ୍ ବି ତୁମକୁ ପରୀକ୍ଷାରୁ ପାର୍ ହେଲେ ଯାକ ତୁମେ ଘରକେ ପହଞ୍ଚି ପାରବ। ହାଲେଲୁୟା। ଇଟା ସେ ବିଶ୍ୱସ୍ତ ଦାସର କଥା କୁହାହଉଛି ଯେ, ଯେନ୍ଟା କି ଅବ୍ରାହମ ଆଁଖ ବନ୍ଦ କରି କରି ବିଶ୍ୱାସ କରୁଥିଲା ଇ ଦାସକେ। ଆଉ ମୋର୍ ପୁଅର୍ ଲାଗି ସ୍ତ୍ରୀ ତୁଇ ହିଁ ଖୁଜବୁ, କାରଣ ମୁଇଁ ତୋର୍ ଉପରେ ବିଶ୍ୱାସ କରସି। ଆଜ୍ କାଣା ପ୍ରଭୁ ତୁମକୁ କହେବେ ଭାଏଲ୍, ମୁଇଁ ବିଶ୍ୱାସ କରସି ମୋର୍ ପୁଅ ତୋତେ, ତୁଇ ହିଁ ମୋର୍ କାମ କରବୁ। ଆଜ୍ ସଭେ ହାତଟେ ସିନେ ଟେକି ଦେଲା, କିଏ କିଏ ଜାଗାରେ ଠିଆ ହେବ ବଏଲେ, ଲେକିନ୍ ଇ ଜାଗାରେ ସେ ବସିଥିଲେ ଫିର୍ ଆଶୀର୍ବାଦ ପାଏବା ଯାହାର ହାତ ଶୁଚି ଅଛେ। ସେ ବସିଥିଲେ ଫିର୍ ଆଶୀର୍ବାଦ ପାଏବା ଯାହାର ହୃଦୟ ନିର୍ମଳ ଅଛେ। ସେ ବସିଥିଲେ ଫିର୍ ଆଶୀର୍ବାଦ ପାଏବା, ସେ ହାତ ନାଇଁ ଟେକଲେ ଫିର୍, ଯାହାର ମନ ପ୍ରଭୁଙ୍କର ପ୍ରତି ଆସକ୍ତ ଅଛେ। ଆଖି ବନ୍ଦ କର। ସେ ପ୍ରଭୁକେ କୁହ, ପ୍ରଭୁ, ମୋର୍ ଲାଇଫରେ ମୁଇଁ ଅନେକ ପାପ କରିଛେଁ, ଅନେକ ଅଧର୍ମ କରିଛେଁ, ମୁଇଁ ପରୀକ୍ଷାରେ ପଡ଼ି ଯାଇଛେଁ ପ୍ରଭୁ। ଆଜ୍ ମୋର୍ ବିନତିକେ ଶୁନ, ଆଜ୍ ମୋର୍ ଆଁସୁକେ ତୁମେ ପୁଛ, ଆଜ୍ ମତେ ଚଙ୍ଗାଇ ଦିଅ ପ୍ରଭୁ, କାରଣ ମୁଇଁ ଆଜ୍ ତୁମର ସ୍ତୁତି କରମି। ସେ ପ୍ରଭୁକେ କୁହ, ହୋଇପାରେ ପ୍ରଭୁ, ମୁଇଁ ତୁମକୁ ଜାନିକରି ଗଲତ ହେଇଯାଇଛେଁ, ମୁଇଁ ତୁମକୁ ଜାନିକରି ପାପରେ ପଡ଼ି ଯାଇଛେଁ, ମୁଇଁ ତୁମକୁ ଜାନିକରି ଅଧର୍ମରେ ପଡ଼ି ଯାଇଛେଁ ପ୍ରଭୁ, ଆଜ୍ ମୁଇଁ ତୁମର ପ୍ରତି ଫେରୁଛେଁ।